ହ୍ୟାଲୋ ଗାଇଜ୍, ମୁଇଁ ବସନ୍ତ ଆପଣମାନକେ ଏଜୁ ଷ୍ଟଡିକୁ ସ୍ୱାଗତ କରୁଛେଁ ଆଉ ପ୍ରେଜେଣ୍ଟ କରୁଛେଁ ଡେ 5 ରିମାଇଣ୍ଡର ଥିଓରମ୍। ଆଜିର କ୍ଲାସ୍ ବହୁତ ଇମ୍ପୋର୍ଟାଣ୍ଟ ହେବା ଆଉ ସର୍ଟ କ୍ଲାସ୍ ବି ହେବା। ତ ଚାଲ କ୍ଲାସ୍ ଷ୍ଟାର୍ଟ କର୍ମା। ଥମ୍ବନେଲ୍ରେ ଦେଖିଥିବ କି କେନ୍ ପ୍ରକାରର କୋଶ୍ଚିନ୍ ଶୋ କରାଯାଇଥିଲା। ତ ଇ ପ୍ରକାରର କୋଶ୍ଚିନ୍ ନା ବ୍ୟାଙ୍କିଂରେ ଆଇସି, ଆଉ କେନ୍ ଆଇସି ଭାଇ, ସିଟି ଏକ୍ଜାମ୍ରେ ଆଇସି, ଆଉ କେନ୍ ଆଇସି ଭାଇ ନା RRB group D କିମ୍ବା RRB NTPC, ଏଇ ଟାଇପ୍ର କୋଶ୍ଚିନ୍ ରିମାଇଣ୍ଡର ଥିଓରମ୍ର ଆଇସି ଭାଇ। ଆଉ ରିମାଇଣ୍ଡର ଥିଓରମ୍ ବି ବହୁତ ଇମ୍ପୋର୍ଟାଣ୍ଟ ଟପିକ୍। ତ ଚାଲ କ୍ଲାସ୍ ଷ୍ଟାର୍ଟ କର୍ମା। ତ ଫର୍ ଏକ୍ଜାମ୍ପଲ୍, ରିମାଇଣ୍ଡର ଥିଓରମ୍ ମାନେ କାଣା ଭାଇ? ରିମାଇଣ୍ଡର ଥିଓରମ୍କେ ଆମେ ଓଡ଼ିଆରେ କହିଛୁଁ ଶେଷଫଳ ପ୍ରମେୟ। ଶେଷଫଳ ପ୍ରମେୟ ମାନେ ଶେଷଫଳ ମାନେ ରିମାଇଣ୍ଡର ଲାଗୁଛି ମାନେ ଭାଇ, ରିମାଇଣ୍ଡର ଉପରେ ହିଁ ସବୁ କଥା ବା ସବୁ କାରବାର ଅଛି। ଏଇଟା ତ ଭାଇ, ବା ରିମାଇଣ୍ଡର ଉପରେ ହିଁ ସବୁ କାରବାର ଅଛି। ଫର୍ ଏକ୍ଜାମ୍ପଲ୍, ଦେଖ ଭାଇ, ରିମାଇଣ୍ଡର ଦୁଇ ପ୍ରକାରର ବାହାରିସି। କେନ୍ ପ୍ରକାର ବାହାରିସି? ପଜିଟିଭ୍ ରିମାଇଣ୍ଡର ଆଉ ନେଗେଟିଭ୍ ରିମାଇଣ୍ଡର। ତ ଦେଖମା, ଫର୍ ଏକ୍ଜାମ୍ପଲ୍ ଧରିନିଅ ମୁଇଁ ଦେଇଦେଲି 47, ଚଲୋ 45। 7ରେ ବିଭାଜିତ, ତାର ରିମାଇଣ୍ଡର କାଣା ହେବା? ମୁଇଁ ଆଗରୁ କହୁଛେଁ ଭାଇ କି ରିମାଇଣ୍ଡର ଦୁଇ ପ୍ରକାରର ବାହାରିସି, ହେଲା ଭାଇ, ଦୁଇ ପ୍ରକାରର ରିମାଇଣ୍ଡର ବାହାରିସି। ତ ଦେଖୁଛେଁ 7 ଛକ 42, ଏ ପ୍ରକାର ତ କରମା ଭାଇ, 7 ଛକ 42, 7 3 ଆସୁଛେ। ଏଇଟା ଆମର କାଣା ଭାଇ ନା ଯେତେବେଳେ ଆମର ଭାଜକରୁ ଯେନ୍ ଆମର ଇ ସଂଖ୍ୟା ଗୁଣା ଦେଇ ସାରିଲା ପରେ ଆମେ ଏଣ୍ଟ୍ରି ନାଇଁ କରସୁ ଭାଇ, ଇ ସଂଖ୍ୟାଟା ଯେତେବେଳେ ଭାଜକରୁ ସାନ ହେସି, ଭାଜକରୁ ସାନ ହେସି, ତ ଆମରଟା କାଣା ହେସି ନା ଭାଇ, ଏଇଟା ଆମର ପଜିଟିଭ୍ ରିମାଇଣ୍ଡର ହେସି। କାଣା ହେସି ଭାଇ ନା ପଜିଟିଭ୍ ରିମାଇଣ୍ଡର ହେସି। ଆଉ ନେଗେଟିଭ୍ ରିମାଇଣ୍ଡର, ଦେଖ ଭାଇ, ରିମାଇଣ୍ଡର ଦୁଇ ପ୍ରକାର ମୁଇଁ ଆଗରୁ କହୁଛେ କି ରିମାଇଣ୍ଡର ଦୁଇ ପ୍ରକାରର ବାହାରିସି। ଗୋଟେ ତ ପଜିଟିଭ୍ ରିମାଇଣ୍ଡର ବାହାରିସି, ଗୋଟେ ତ ପଜିଟିଭ୍ ରିମାଇଣ୍ଡର ବାହାରିସି, ଆଉ ଗୋଟେ ହେସି ନେଗେଟିଭ୍ ରିମାଇଣ୍ଡର, ହେଲା ଭାଇ, ନେଗେଟିଭ୍ ରିମାଇଣ୍ଡର, ହେଲା ଭାଇ। ରିମାଇଣ୍ଡର ଏଇ ହିସାବରେ ଦୁଇ ପ୍ରକାରର ରିମାଇଣ୍ଡର ବାହାରିସି। କେତେ ପ୍ରକାରର ନା ଦୁଇ ପ୍ରକାରର। ତ ଏଇଟା ଆମର ପଜିଟିଭ୍ ରିମାଇଣ୍ଡର ବାହାରିଲା। ନେଗେଟିଭ୍ ରିମାଇଣ୍ଡର କେନ୍ତା ଜାନମା ଭାଇ? ନେଗେଟିଭ୍ ରିମାଇଣ୍ଡର ଜାନବା ଲାଗି ଆମେ ଭାଜ୍ୟରେ ରିମାଇଣ୍ଡରକେ ମାଇନସ୍ କର୍ମା। ଭାଇ, ନେଗେଟିଭ୍ ରିମାଇଣ୍ଡର ଜାନବାର ଅଛେ ତ ଆମେ ମାଇନସ୍ ହିଁ କର୍ମା, ହେଲା ଭାଇ। ଆଉ ପଜିଟିଭ୍ ରିମାଇଣ୍ଡର ଜାନବାର ଅଛେ ତ ପ୍ଲସ୍ ହିଁ କର୍ମା, ହେଲା ଭାଇ। ତ ଦେଖନି ଭାଇ, ଯେତେବେଲେ ମାଇନସ୍ କର୍ମି ତ ମୋରଟା ନେଗେଟିଭ୍ ରିମାଇଣ୍ଡର ଆସୁଛେ 4, ହେଲା ଭାଇ। 90% କେସ୍ରେ, 90% କେସ୍ ବା କୋଶ୍ଚିନ୍ ତମକେ ଦଉଛେ, ତ 90% କୋଶ୍ଚିନ୍ରେ ତମକେ ପଜିଟିଭ୍ର ହିଁ ଆନ୍ସର୍ ଦେଇଥିସି, ଆଉ 10% କେସ୍ରେ ତମକେ ଦେଇଥିବା ନା ନେଗେଟିଭ୍ ବାଲା ଆନ୍ସର୍ ଦେଇଥିବା, ହେଲା ଭାଇ। ନା ନେଗେଟିଭ୍ ବାଲା ଆନ୍ସର୍ 10% କେସ୍ରେ ଦେବା, ଆଉ 90% କେସ୍ରେ ପଜିଟିଭ୍ ବାଲା ଆନ୍ସର୍ ଅପସନ୍ରେ ଦେଇଥିବା। ବୁଝିଲ ଭାଇ? ଏବେ ସିଧା କୋଶ୍ଚିନ୍ କର୍ମା। ଏଇଟା ତ ଜାନଲ ଭାଇ, ରିମାଇଣ୍ଡର ତ ଦୁଇ ପ୍ରକାରର ବାହାରିସି, ଏଇଟା ତ ଜାନଲ ନା, ଗୋଟେ ପଜିଟିଭ୍ ରିମାଇଣ୍ଡର ବାହାରିସି ଆଉ ଗୋଟେ ନେଗେଟିଭ୍ ରିମାଇଣ୍ଡର ବାହାରିସି। ନେଗେଟିଭ୍ ଆଉ କାଣା ଭାଇ ନା ଆମେ ଦେଖମା କି ଅପସନ୍ରେ କାଣା ଦଉଛେ, ଆଇଦର 4 ଦେଇଥିବା, ଆଇଦର 3 ଦେଇଥିବା, ଯେନ୍ଟା ଦେଇଥିବା ସେଟା ହେବା ଆନ୍ସର୍। ଚାଲ ଦେଖମା, ଏବେ କୋଶ୍ଚିନ୍ କର୍ମା। କୋଶ୍ଚିନ୍ ଦେଇଦେବା, 7 the power 14, then what is the remainder? Then what is the remainder? ହେଲା ଭାଇ, then what is the remainder? ହେଲା ଭାଇ। କୋଶ୍ଚିନ୍ ଇ ହିସାବରେ ଦେଇଦେବା ଭାଇ, ହେଲା। If ଇ ପ୍ରକାରରେ କୋଶ୍ଚିନ୍ ବନବା, କାଣା କର୍ମା? କୋଶ୍ଚିନ୍ ତ ଭାଇ ଡିଫିକଲ୍ଟ, ଇ ଟାଇପ୍ର କୋଶ୍ଚିନ୍ ବନସି ଭାଇ। ଆଉ ଇନର ଆନ୍ସର୍ ଦେଖମା ଚାଲ ଭାଇ, କାଣା ବାହାରିବା ଯେ। ଯେବେ ବି ଆମକେ ଇ ପ୍ରକାରର କୋଶ୍ଚିନ୍ ଦେବା, ଆଉ କୋଶ୍ଚିନ୍ ଇ ପ୍ରକାରର ହିଁ ଆସବା ଭାଇ, ହେଲା। ତ ପାୱାର ଦେଇଛେ ଭାଇ, 3ର ପାୱାର 14ରେ ଗୁଣମା ତ ଭାଇ ବେଶୀ ଟାଇମ୍ ହେଇଯିବା, ଆମର ଟାଇମ୍ ୱେଷ୍ଟ ହେବା, ହେଲା ଭାଇ। ତ ଆମେ କାଣା କର୍ମା, ଗୋଟେ କଥା ମନେ ରଖିଥ, ମୁଇଁ ନେକ୍ସଟ କ୍ଲାସ୍ରେ କହିଥିଲି କି ପାୱାରକେ ଆମେ ସାନ୍ କରବାର୍ ଲାଗି, ପାୱାରକେ ସାନ୍ କରବାର୍ ଲାଗି, ପାୱାର ଯେତେବେଲେ ଇଭେନ୍ ଦେଇଥିବା, ପାୱାର ଯେତେବେଲେ ଇଭେନ୍ ଦେଇଥିବା, ନିଜର ମର୍ଜି ବା ମ୍ୟାଥର ରୁଲ୍ ଅନୁସାରେ ଭାବି କରି ପାୱାର ଯେତେବେଲେ ଇଭେନ୍ ସଂଖ୍ୟା ଦେଇଥିବା, ତ ଆମେ ପାୱାରକେ ସାନ୍ କରବାର୍ ଲାଗି 2 କିମ୍ବା 4 ନେଇ ପାର୍ମା। ଏଇଟା ଗଭର୍ନମେଣ୍ଟର ରୁଲ୍ ଆଏ ଭାଇ, ମ୍ୟାଥର ଗଭର୍ନମେଣ୍ଟର ରୁଲ୍ ଆଏ, ହେଲା। ଆଉ ପାୱାର ଯଦି ଅଡ୍ ଦେଇଛେ, ତ ଗଭର୍ନମେଣ୍ଟର ରୁଲ୍ ମାନିକରି ଆମେ ସିଧା 1 କିମ୍ବା 3 ନେଇ ପାର୍ମା। Got it guys? Got it? ଯେତେବେଲେ ପାୱାର ଯଦି କି ପାୱାର କିଛି ବି ବଡ଼ ଦେବ ଭାଇ, ପାୱାର କିଛି ବି ବଡ଼ ଦେବ, ଫର୍ ଏକ୍ଜାମ୍ପଲ୍ 4, 8, 7, 8, 9 କିଛି ବି ଦେଇଦେଲା, ହେଲା ଭାଇ, କିଛି ବି ଦେଇଦେଲା, ହେଲା, ତ ଏଇଟା ଅଡ୍ ସଂଖ୍ୟା ତ ଭାଇ, ଅଡ୍ ସଂଖ୍ୟା ତ ଆମର ମର୍ଜି, ଗଭର୍ନମେଣ୍ଟ ରୁଲ୍ ମାନିକରି ଆମେ ପାୱାରକେ ସାନ୍ କରବା ଲାଗି 1 କିମ୍ବା 3 ନେଇ ପାର୍ମା, 1 କିମ୍ବା 3 ନେଇ ପାର୍ମା। ଆଉ ଇ ଜାଗାରେ ଫର୍ ଏକ୍ଜାମ୍ପଲ୍, ଲାଷ୍ଟକେ 8 ଅଛେ ନ ଭାଇ, ତ ଇଟା ଇଭେନ୍ ସଂଖ୍ୟା ହେଲା, ତ ଗଭର୍ଣ୍ଣମେଣ୍ଟ ରୁଲ୍ ମାନିକରି ଆମେ 2 କିମ୍ବା 4 ନେଇ ପାରମା। ଗଟ୍ ଇଟ୍ ଗାଇସ୍? ଇ କଥାଟା ମନେ ରଖିଥ, ଆଗକେ କ୍ୱେଶ୍ଚିନ୍ କଲା ବେଲକେ ଆମକା ବହୁତ କାମ ଆସବା ଭାଇ, ହେଲା। ଏତ୍କି ତ କ୍ଲିୟର ଭାଇ, ଏତ୍କି ତ କ୍ଲିୟର କି କାଣା ନେମା ବୋଲିକରି କ୍ଲିୟର ନ ଭାଇ? ତ ମୁଇଁ 14 ଦେଇଛେ, ଘାତ 14 ତ ଦେଇଛେ ଭାଇ, ବା ପାୱାର 14 ତ ଦେଇଛେ। ମୁଇଁ ଭାଇ କାଣା କରମି ନା, ସାନ୍ କରବା ଲାଗି ମୁଇଁ ନେଇଦେଲି ଭାଇ, ନେଇଗଲି କି 3 ଦି ପାୱାର 3, 3 ଦି ପାୱାର 3 ନେଇ ପାରମି ନ ଭାଇ? କହିଥିଲି ଭାଇ, 1 କିମ୍ବା 3 ନେଇ ପାରମା। ଓହୋ, ଇଭେନ୍ ନମ୍ବର ଦେଇଛେ, ହେ ନା ଭାଇ? ଇଭେନ୍ ନମ୍ବର ଦେଇଛେ ତ 2 କିମ୍ବା 4 ନେଇ ପାରମା ନାଇଁ ଭାଇ? 2 କିମ୍ବା 4 ନେଇ ପାରମା, ତ ମୁଇଁ ନେମି ତ କାଣା ନେମି ଭାଇ? ହଁ, 2 ହିଁ ନେମି, 2 ହିଁ ନେମି ଭାଇ। ପାୱାରକେ ସାନ୍ କରବା ଲାଗି ମୁଇଁ 2 ହିଁ ନେଲି, ହେଲା ଭାଇ। 4 ବି ନେଇ ପାରିଥିତି, ବଟ୍ ମୁଇଁ 2 ନେଲି, ହେଲା ଭାଇ। ତ ଚାલો ଆଗକେ କାଣା କରମା? 7ରେ ଭାଗ ଦେମା ଭାଇ। 7ରେ ଡିଭାଇଡ୍ କରବା ଲାଗି ତ କହୁଛେ, 7ରେ ଭାଗ ଦେମା। କ୍ଲିୟର ଗାଇସ୍? ତ 2ର 9, 3ର ସ୍କୋୟାର କେତେ ଭାଇ? ନା ସାର୍ ଜାଣିଛୁ, ଆମରଟା 9 ଆସି, ହେଲା ଭାଇ। 3ର ସ୍କୋୟାର ଆମେ ଜାଣିଛୁ 9, ତ 9 ହିଁ ହେବା ନା ଭାଇ। ତ ଏବେ କାଣା କର୍ମା ସାର୍? 7 ନେ ଭାଗ ଦେମା। ଆଉ 7 ଏକମ୍ 7, 7 ଏକମ୍ 7, ବାହାରୁଛେ 2, ବାହାରୁଛେ 2। ଆମେ କାଣା ଜାଣିଥିଲୁ ଭାଇ? ଯେତେବେଲେ ଭାଜକରୁ ସାନ୍ ହଉଛେ ଆମର ଦେଲାଟା, ତ ଆମେ କାଣା କର୍ମା? ଏଟାକେ ଆମେ ଭାବମା କି ଆମର ପଜିଟିଭ୍ ରିମାଇଣ୍ଡର, ହେଲା ଭାଇ, ପଜିଟିଭ୍ ରିମାଇଣ୍ଡର। ଏବେ ନେଗେଟିଭ୍ ରିମାଇଣ୍ଡର ଜାଣବାର ଅଛେ, ତ ସିଧା କଥା ଭାଇ, ମାଇନସ୍ କରବ, ତ ଇନୁ ମାଇନସ୍ କରବ, ତ ତମରଟା ଆସିଯିବା 5। ଆଉ ଅପସନ୍‌ରେ ଏଟା ନାଇଁ ଦେଇଥାଏ ଭାଇ, ଏଟା ହିଁ ଦେଇଥିବା, ତ 2 ହେଇଯିବା ତମର ଆନ୍ସର। ବୁଝିଲ? ଆଶା କରୁଛେଁ ବୁଝିଥିବ ଭାଇ। ଆଉ ଇନର ଆନ୍ସର ଆସିଯିବା 2, ଇନର ଆନ୍ସର ଆସିଯିବା। କାଁ ହିସାବରେ ଆସଲା ଭାଇ? ଆଉ ଥରେ ବୁଝାଇବାକୁ ଚେଷ୍ଟା କରୁଛେଁ। ଇ କେସ୍ ବା ଇ ଟାଇପ୍‌ର କ୍ୱେଶ୍ଚିନ୍ 90% ଏକ୍ଜାମ୍‌ରେ ରିମାଇଣ୍ଡର ଥିଓରମ୍‌ରେ ଦେବା, ବାଧ୍ୟ ଦେବା ଭାଇ, ବାଧ୍ୟ ଇ ଟାଇପ୍‌ର କ୍ୱେଶ୍ଚିନ୍ ହିଁ ଦେବା, ହେଲା। ଆଉ ଆଗକେ କ୍ୱେଶ୍ଚିନ୍ କରାମି ଭାଇ, ଯେନ୍ଟାକି ପ୍ରିଭିୟସ୍ ଇୟର୍‌ରେ ଆସିଥିଲା କ୍ୱେଶ୍ଚିନ୍, ହେଲା ଭାଇ। ତ ଇ ଟାଇପ୍‌ର କ୍ୱେଶ୍ଚିନ୍ ଆସିଲେ କାଣା କର୍ମା? ପାୱାର ଯେତେବେଲେ ଦେବା, ପାୱାର ତ ନିହାତି ଦେବା ଭାଇ। ପାୱାର ଦେଇଥିଲେ କାଣା କର୍ମା? ପାୱାର ଯଦି ଇଭେନ୍ ସଂଖ୍ୟା ଅଛେ, ତ ପାୱାରକେ ସାନ୍ କରବା ଲାଗି 2 କିମ୍ବା 4 ନେଇ ପାରମା। ତ ମୁଇଁ ନେଲି ଭାଇ, 2 ନେଲି ନ ଭାଇ, ତ ହେଲା 2ର ସ୍କୋୟାର 9, ଆଉ ଭାଗ ଦେଲି, ରିମାଇଣ୍ଡର ଆସଲା 2। ହେଲେ ପଜିଟିଭ୍ ରିମାଇଣ୍ଡର ହିଁ 90% କେସ୍‌ରେ ଆନ୍ସର ବା ଅପସନ୍‌ରେ ଦେଇଥିବା, ତ 2 ହିଁ ଦେବା, ହେଲା ଭାଇ। 5 ନାଇଁ ଦିଏ ଭାଇ, କାଁ କହୁଛି କି ମାଇନସ୍ ସଂଖ୍ୟା ସେଟା, ହେଲା ଭାଇ। ଆଶା କରୁଛେଁ ବୁଝିଥିବ। ଚଲୋ ଭାଇ, ଦେଖମା ଇ ଟାଇପ୍‌ର କ୍ୱେଶ୍ଚିନ୍, ଇ କ୍ୱେଶ୍ଚିନ୍‌କେ କେନ୍ତା ସଲ୍ଭ କର୍ମା ଭାଇ, ଇ କ୍ୱେଶ୍ଚିନ୍‌କେ କେନ୍ତା ସଲ୍ଭ କର୍ମା? ମୁଇଁ କାଣା କହିଥିଲି ଭାଇ? ପାୱାର ଯେତେବେଲେ ଇଭେନ୍ ସଂଖ୍ୟା ଦେଇଛେ, ତ ଆମେ ଗଭର୍ଣ୍ଣମେଣ୍ଟ ରୁଲ୍ ମାନିକରି ଏଟାକେ ଆମେ ପାୱାରକେ ସାନ୍ କରବା ଲାଗି 2 କିମ୍ବା 4 ନେଇ ପାରମା। ଇ କଥା ତ ଜାଣିଛୁ ନା ଭାଇ, ଇ କଥା ତ ଜାଣିଛୁ ନା ଭାଇ? ତ ଏବେ କାଣା କର୍ମା ନା, 25କେ କାଣା କର୍ମା ନା, ସାନ୍ କରବା ଲାଗି ଭାଇ, ସାନ୍ କରବା ଲାଗି ମୁଇଁ ନେଇଯିମି, ଇନେ 2 ନେଇଯିମି, ହେଲା ଭାଇ। ତ 25ର ସ୍କୋୟାର କେତେ ଭାଇ? 25ର ସ୍କୋୟାର କେତେ ଭାଇ? ଆମେ ଜାଣିଛୁ ସାର୍, 25ର ସ୍କୋୟାର 625। କେତେ ଭାଇ? 625, ହେଲା ଭାଇ। 25ର ସ୍କୋୟାର 625। ଏବେ 625କେ 13ରେ ଭାଗ ଦିଅ ଭାଇ। 625କେ 13ରେ ଭାଗ ଦିଅ ନା, 13, 13, ହେ ନା ଭାଇ, 13 ଚଉକି 52, 13 ଚଉକି 52, ବାହାରୁଛେ 10, ଆଉ ଯିବାକେ ଭାଇ ନେଇ ଯେ, 13 ଅଷ୍ଟା, 13 ଅଷ୍ଟା 104, 104 ବାହାରୁଛେ 1। ଆଉ ଏଟା କାଣା ଭାଇ? ଆମର ପଜିଟିଭ୍ ରିମାଇଣ୍ଡର ଆସଲା, ଆଉ ନେଗେଟିଭ୍ ରିମାଇଣ୍ଡର ଜାଣବାର ଅଛେ, ତ ସିଧା କଥା ଭାଇ, ଇନୁ ମାଇନସ୍ କର୍ମା, ତ ଆସୁଛେ ନେଗେଟିଭ୍ ରିମାଇଣ୍ଡର ଆମରଟା ଆସିଯିବା 12, 12 ନେଗେଟିଭ୍ ରିମାଇଣ୍ଡର, ପଜିଟିଭ୍ ରିମାଇଣ୍ଡର 1 ଅଛେ, ତ 1 ହିଁ ହେଇଯିବା ଇନର ଆନ୍ସର। ବୁଝିଲ ଭାଇ? କାଣା କଲି ଦେଖ, ଆଉ ଥରେ ବୁଝାବାକେ ଚେଷ୍ଟା କରୁଛେଁ। ଇ ଟାଇପ୍‌ର କ୍ୱେଶ୍ଚିନ୍ ଦେବା, ପାୱାର ଦେଇଛେ ଭାଇ, କାଣା ଦେଇଛେ ଭାଇ? ଇଭେନ୍ ନମ୍ବର ଦେଇଛେ, ପାୱାର ଇଭେନ୍ ନମ୍ବର ଦେଇଛେ, ତ ଆମେ 2 କିମ୍ବା ପାୱାରକେ ସାନ୍ କରବା ଲାଗି 2 କିମ୍ବା 4 ନେଇ ପାରମା। ଯଦି 2 ନେଲି ଭାଇ, ତ 25ର ସ୍କୋୟାର ତ ଭାଇ ଆମେ ଜାଣିଛୁ 625। 25ର ସ୍କୋୟାର, 25ର ସ୍କୋୟାର 625 ହେଲା ଭାଇ। 25ର ସ୍କୋୟାର 625, 625ନୁ ଏବେ 13କେ ଭାଗ ଦେମା ଭାଇ। 13କେ ଭାଗ ଦେଲି ତ ମୋର୍ ରିମାଇଣ୍ଡର ଆସଲା ପଜିଟିଭ୍ ବା ପଜିଟିଭ୍ ରିମାଇଣ୍ଡର ଆସଲା। ତ ନେଗେଟିଭ୍ ରିମାଇଣ୍ଡର ବି ଆମେ ଜାଣବାକେ ଚେଷ୍ଟା କରସୁଁ। ତ ନେଗେଟିଭ୍ ରିମାଇଣ୍ଡର କେନ୍ତା ଜାଣବାକେ ଚେଷ୍ଟା କରସୁଁ ଭାଇ? ନା, ମାଇନସ୍ କରସୁଁ, ମାଇନସ୍ କଲେ ଆସିଯିବା ଆମର୍ ନେଗେଟିଭ୍ ରିମାଇଣ୍ଡର, ହେଲା ଭାଇ। ତ ପଜିଟିଭ୍ ରିମାଇଣ୍ଡର ହିଁ ଆନ୍ସର ହେସି 90% କେସ୍‌ରେ, ଆଉ ଏଇଟା ବି ଆନ୍ସର 1 ହିଁ ହେବା। ଆଶା କରୁଛେଁ ବୁଝିଥିବ। ତ ଚାଲ ଟ୍ରାଏ କରୁଁ, କାଣା ଆସବା ଆନ୍ସର ଦେଖମା। ଆମେ କାଣା ଜାଣିଥିଲୁ ଭାଇ? ନା, ପାୱାର ବା ଘାତ ଯଦି ଅଡ୍ ସଂଖ୍ୟା ଅଛେ, ତ ଗଭର୍ଣ୍ଣମେଣ୍ଟ ରୁଲ୍ ମାନିକରି ଆମେ 1 କିମ୍ବା 3 ନେଇ ପାରମା ପାୱାରକେ ସାନ୍ କରବା ଲାଗି। ଏଟା ତ ଜାଣିଥିଲୁ ନା ଭାଇ? ତ ମୁଇଁ ପାୱାରକେ ସାନ୍ କରବା ଲାଗି 1 ନେଲି, ହେଲା ଭାଇ। 69 ଦି ପାୱାର 1, ତ 69 ଦି ପାୱାର 1 କେତେ ହେବା? 69 ହିଁ ହେବା, 69 ହିଁ ହେବା। ତ 69 ହେବା, ତ 69କେ ଯେତେବେଲେ ତମେ 68ରେ ଭାଗ ଦେବ, ହେଲା ଭାଇ, 68ରେ ଭାଗ ଦେବ, ତ 68 ଏକମ୍ 68, ବାହାରୁଛେ ପଜିଟିଭ୍, ପଜିଟିଭ୍ 1 ଆଉ ନେଗେଟିଭ୍ 1 ଜାଣବ ତ ଭାଇ ତମରଟା ଆସିଯିବା 67। ତମର ନେଗେଟିଭ୍, ତ ତମର ଆନ୍ସର୍ ପଜିଟିଭ୍ ହିଁ ହେବା, ଆଉ ଆନ୍ସର୍ ହେଇଯିବା ଏ। ବୁଝିଲ? ଆଶା କରୁଛେଁ ନିହାତି ଭାବରେ ବୁଝିଥିବ ଭାଇ। ଆଉ ଥରେ ବୁଝାବାକେ ଚେଷ୍ଟା କରୁଛେଁ, ଦେଖ, ଆଉ ଥରେ ବୁଝାବାକେ ଚେଷ୍ଟା କରୁଛେଁ। ଯେତେବେଲେ ବି ପାୱାରକେ ହିଁ ଦେଖମା ଭାଇ, ପାୱାର ଯଦି ଇଭେନ୍ ସଂଖ୍ୟା ଦେଇଛେ ତ 2 କିମ୍ବା 4 ନେମା ପାୱାରକେ ସାନ୍ କରବା ଲାଗି, ପାୱାର ଯଦି ଅଡ୍ ସଂଖ୍ୟା ଦେଇଛେ ତ 1 କିମ୍ବା 3 ନେଇ ପାରମା। ତ ଦେଖଲି ମୁଇଁ 1 ନେଲି ଭାଇ, 1 ନେଲାକେ ମୋରଟା କେତେ ଆସଲା ଭାଇ? 69 the power 1 ତ ହେବା ଭାଇ, ତ 69 the power 1 69 ହିଁ ହେବା। ତ ଭାଗ ଦେବ ଭାଇ, ଭାଗ ଦେବ ଆଉ ରିମାଇଣ୍ଡର ସାଙ୍ଗେ ମତଲବ, ପଜିଟିଭ୍ ରିମାଇଣ୍ଡର ଆସଲା ଭାଇ, ତ ନେଗେଟିଭ୍ ରିମାଇଣ୍ଡର ତ ବଡ଼ଟା ଭାଇ, ଆଉ ଅପସନ୍ ନେ ବି ନାଇଁ ନା, ତ ହେଇଯିବା ଆନ୍ସର୍ ଏଟା। ଆଶା କରୁଛେଁ ବୁଝିଥିବ। କୋଶ୍ଚିନ୍ ଶୋ କରୁଥିବା ତମର ଲାଗି ଭାଇ, ଦେଖ, କୋଶ୍ଚିନ୍ ତମର ଲାଗି ଶୋ କରୁଛେ ହେଲା, 1 ନମ୍ବର କୋଶ୍ଚିନ୍ ତମର ଲାଗି ଶୋ କରୁଛେ। କାଣା ହେବା କହିଛେ ହେନ ଭାଇ, ଏଟା କର୍ମା। ଦେଖ, ତମର ଲାଗି କୋଶ୍ଚିନ୍ ଶୋ କରୁଛେ ଭାଇ, କେତେ ଦେଇଛେ ଭାଇ? 51 ଦି ପାୱାର କେତେ ନା 25, ଆଉ ତାର କେତେ ଭାଇ, କେତେରେ ଡିଭାଇଡ୍ ହେବାର ଲାଗି କହିଛେ? 13, ଏଟା ତ କହିଛେ ଭାଇ। ତ ରିମାଇଣ୍ଡର କାଣା ହେବା ଏଟା ତ କହିଛେ ଭାଇ। କାଣା କହିଥିଲେ ଭାଇ, କାଣା କହିଥିଲେ? ଅପସନ୍ କାଣା କାଣା ଦେଇଛେ ଭାଇ? ଅପସନ୍ ଦେଇଛେ, ଏ ଦେଇଛେ 1 ଦେଇଛେ, ଅପସନ୍ ବି ଦେଇଛେ 12 ଦେଇଛେ, ଅପସନ୍ ସି ଦେଇଛେ 14, ଆଉ ଅପସନ୍ ଡି ଦେଇଛେ ନନ୍ ଅଫ୍ these, ହେଲା ଭାଇ, ନନ୍ ଅଫ୍ these, ଇ ହିସାବରେ ଦେଇଛେ। ଅପସନ୍ ଏ ଦେଇଛେ 1, ହେଲା ଭାଇ। କୋଶ୍ଚିନ୍ ତ ଏଇଟା ଦେଇଛେ ଭାଇ, ତମର ଲାଗି ସ୍କ୍ରିନ୍ରେ ଶୋ କରୁଛେ। କାଣା କର୍ମା? କୋଶ୍ଚିନ୍ ତ ଏଇଟା ଦେଇଛେ, ତମର ଲାଗି ତ ସ୍କ୍ରିନ୍ରେ ଶୋ କରୁଛେ ଭାଇ। 1 ନମ୍ବର କୋଶ୍ଚିନ୍ ହେ ନା ଭାଇ, 1 ନମ୍ବର କୋଶ୍ଚିନ୍। 1 ନମ୍ବର କୋଶ୍ଚିନ୍ କାଣା କର୍ମା? ମୁଇଁ କାଣା କହିଥିଲି ଭାଇ? ଆମେ ଦେଖମା, ପାୱାରକେ ଦେଖମା, ପାୱାର ବା ଘାତକେ ଦେଖମା। ଘାତ ଯଦି ଇଭେନ୍ ସଂଖ୍ୟା ଅଛେ ତ 2 କିମ୍ବା 4 ନେଇ ପାରମା ପାୱାରକେ ସାନ୍ କରବା ଲାଗି, ଆଉ ପାୱାର ଯଦି ଅଡ୍ ସଂଖ୍ୟା ଅଛେ ତ 1 କିମ୍ବା 3 ନେଇ ପାରମା ପାୱାରକେ ସାନ୍ କରବା ଲାଗି। ତ ଏଇଟା ଅଡ୍ ସଂଖ୍ୟା ନା ଭାଇ, ତ ଅଡ୍ ସଂଖ୍ୟା ତ ମୁଇଁ 51 ଦି ପାୱାର 1 ନେଇ ପାରମି ନା ଭାଇ। ଅଡ୍ ସଂଖ୍ୟା ନୁ ଭାଇ, ତ ସାନ୍ କରବା ଲାଗି ମୁଇଁ 51 ଦି ପାୱାର 1 ନେମି। ଆଉ ଇନରଟା ଆସିଯିବା କାଣା? 51 ହିଁ ଆସବା, 51 ଆସବା। ଏବେ କାଣା କର୍ମା ନା 13ରେ ଭାଗ ଦେମା। ଯେତେବେଲେ 51କେ ମୁଇଁ 13ରେ ଭାଗ ଦେମି, ତ ମୋରଟା କାଣା ଆସବା ଭାଇ? 13 ଦୁଣେ 26 ଆଉ 26 ଦୁଣେ 52। 13 ଦୁଣେ 26, 13 ଚଉକି 52, 13 ଚଉକି ମୋରଟା ଆସୁଛେ 52, ଆଉ 52 ଆସୁଛେ ତ ଭାଇ ମୋର୍ ନେଗେଟିଭ୍ ରିମାଇଣ୍ଡର ଆସିଗଲା 1, ନେଗେଟିଭ୍ ରିମାଇଣ୍ଡର ଆସିଗଲା 1। କେତେ ଆସଲା? ନେଗେଟିଭ୍ ରିମାଇଣ୍ଡର ଆସିଗଲା 1। ଦେଖ ଭାଇ, ଯେତେବେଲେ ବି ଆମର ଭାଜକରୁ ଆମର ଯେନ୍ ଇ ସଂଖ୍ୟା ଯେନ୍ ଗୁଣିକରି ଯେନ୍ ଆମେ ଏନେ ଆଡ଼୍ କରସୁଁ ଭାଇ, ଇ ସଂଖ୍ୟାଟା ଯଦି ଭାଜକରୁ ଅଧିକ ହଉଛେ, ଯଦି ଭାଜକରୁ ଅଧିକ ହଉଛେ, ତ ଆମର ରିମାଇଣ୍ଡର ସବୁବେଲେ ନେଗେଟିଭ୍ ରିମାଇଣ୍ଡର ହିଁ ଆଇସି। କାଏଁ ରିମାଇଣ୍ଡର ଆଇସି ନା ନେଗେଟିଭ୍ ରିମାଇଣ୍ଡର ଆଇସି। ତ ପଜିଟିଭ୍ ରିମାଇଣ୍ଡର ବି ଆମେ ଜାଣବାକେ ଚେଷ୍ଟା କରସୁଁ। ଦେଖମା ଭାଇ, ପଜିଟିଭ୍ ରିମାଇଣ୍ଡର ଯେତେବେଲେ ଜାଣବାକେ ଚେଷ୍ଟା କର୍ମା, ତ ତମରଟା ହେଇଯିବା 12। 12 ତ ପଜିଟିଭ୍ ରିମାଇଣ୍ଡର ହେବା ଭାଇ। ଆଉ ଅପସନ୍ ଦେଖ ଭାଇ, ଅପସନ୍ 1 ବି ଦେଇଛେ, ଆଉ ଅପସନ୍ 1 ବି ତ ଦେଇଛେ ଭାଇ, ଏରେ 1 ତ ଦେଇଛେ ନ, ଆଉ -1 ଅଛେ, ତ -1 ନାଇଁ ଦିଏ ଭାଇ, ଖାଲି 1 ହିଁ ଦେବା। ତ ଇନର ଆନ୍ସର୍ 12 ହେଇଯିବା। ଗଟ୍ ଇଟ୍? ଆଶା କରୁଛେ ବୁଝିଥିବ, ହେଲା ଭାଇ। କାଣା କର୍ମା ଭାଇ? ଏଟା 83 ଭାଇ। ଏଇ ଟାଇପ୍ର କୋଶ୍ଚିନ୍ ଯଦି ବନିଗଲା ତ କାଣା କର୍ମା? ଏଇ ଟାଇପ୍ର କୋଶ୍ଚିନ୍ ଯଦି ବନିଗଲା ତ କାଣା କର୍ମା ଭାଇ? ଇନ ତ ପାୱାର ନାଇଁ ଦେବା, କାଣା କର୍ମା? ଏଇ ଟାଇପ୍ର କୋଶ୍ଚିନ୍ ବି ବନବା ଭାଇ, ଆଉ ଆସବା ବି। ଏଇ ଟାଇପ୍ର କୋଶ୍ଚିନ୍ ବନଲେ କାଣା କର୍ମା? ଦେଖ ଭାଇ, ଇନ ତ ପାୱାର ନାଇଁ ଦେବା କି ଆମେ ପାୱାରକେ ସାନ୍ କରବା ଲାଗି ଇଏ କର୍ମା, ସେ କର୍ମା, ଆଉ ଭାଗ ଦେଇଦେମା, ଆଉ ରିମାଇଣ୍ଡର ଜାଣା ଆସବା ସେଟା ହେବା ଆନ୍ସର୍। ଏଟା ତ ସେ ଫର୍ମୁଲା ହିଁ ନାଇଁ କାମ ଦିଏ ଭାଇ, ସେ ଫର୍ମୁଲା ହିଁ ନାଇଁ କାମ ଦିଏ। ଚାଲ ଟ୍ରାଏ କରି ଦେଖୁଁ। ତ ମୁଇଁ କାଣା କର୍ମା ଭାଇ? ଜଣ ଜଣ ପ୍ରତି ଭାଗ ଦେମା ଭାଇ। ପହେଲା ତ 43 ନେ ଭାଗ ଦେମା 21କେ। 21କେ ଯେତେବେଲେ ମୁଇଁ 43 ନେ ଭାଗ ଦେମି, ତ ମୋରଟା ଆସୁଛେ ନା, 21 ଦୁଣେ 42, 21 ଦୁଣେ 42। ତ ଭାଇ, 21 ଦୁଣେ କି 42 ଆସୁଛେ, ମୋରଟା ପଜିଟିଭ୍ ରିମାଇଣ୍ଡର 1 ଆସୁଛେ ଭାଇ। ପଜିଟିଭ୍ ରିମାଇଣ୍ଡର 1 ଆସୁଛେ, ଆଉ ପଜିଟିଭ୍ ରିମାଇଣ୍ଡର ସାଙ୍ଗେ ହିଁ ମତଲବ ରଖସୁଁ। ଆଉ ନେଗେଟିଭ୍ ରିମାଇଣ୍ଡର ଚେକ୍ କରବାକେ ଯିବ ତ ତମରଟା ଆସିଯିବା 20, ଯେନ୍ଟା କି ତାର ସାଙ୍ଗେ ମତଲବ ନାଇଁ ହେଲା। ତ ଆମର ଇନର ପଜିଟିଭ୍ ରିମାଇଣ୍ଡର 1 ଆସଲା। କାଣା ଆସଲା ଭାଇ? ପଜିଟିଭ୍ ରିମାଇଣ୍ଡର 43ର 1 ଆସଲା। ଗଟ୍ ଇଟ୍? ଏବେ କାଣା କର୍ମା ଦେଖ, ଏବେ କାଣା କର୍ମା? 21କେ 83ରେ ଆଉ ଥରେ ଭାଗ ଦେମା। କାଏଁ କି ଭାଇ, ଆମେ 43ର ଦେଇଛେଁ, ଏବେ 83ର ଭାଗ ଦେମା, ହେଲା ଭାଇ। 83ର ଯେତେବେଲେ ଭାଗ ଦେମା 21 ନେ, ତ ତମରଟା କାଣା ଆସବା ଭାଇ? ଆସିଯିବା 21 ଚଉକି 44, 21 ଚଉକି ତମରଟା ହେଇଯିବା 44, ହେନ ଭାଇ? ସରି, 84। 21 ଚଉକି ହେଇଯିବା ତମରଟା 84, 84। ତ ମାଇନସ୍ ଆସୁଛେ, ତମରଟା କେତେ ଆସୁଛେ ଭାଇ? ମାଇନସ୍ ଆସୁଛେ, ବଢ଼ଉଛେ ନା ଭାଇ, ତ -1 ରିମାଇଣ୍ଡର ଆସୁଛେ, -1 ରିମାଇଣ୍ଡର ଆସୁଛେ। ତ ଆମକେ +1 ସାଙ୍ଗେ ମତଲବ ଅଛେ, +1 ସାଙ୍ଗେ ମତଲବ ଅଛେ, ତ ସିଧା କଥା ଭାଇ, ତମରଟା ଆସୁଛେ 20 ହଉଛେ ପଜିଟିଭ୍ ରିମାଇଣ୍ଡର। ଆଉ 20କେ ଯେତେବେଲେ ତମେ ଗୁଣା ଦେବ, ଏଟା ତ 20 ଆସଲା ନା ଭାଇ ପଜିଟିଭ୍ ରିମାଇଣ୍ଡର, ତ 20 ପଜିଟିଭ୍ ରିମାଇଣ୍ଡର ଆସଲା। ପଜିଟିଭ୍ ରିମାଇଣ୍ଡର ସାଙ୍ଗେ ହିଁ ମତଲବ ରଖସୁଁ, ଆଉ ଗୁଣା ସାଇନ୍ ଦେଇଛେ ତ ଗୁଣା କର ଭାଇ, 20 ଏକମ 20, 20 ହେଇଯିବା ତମର ଆନ୍ସର୍ ଭାଇ, 20 ହେଇଯିବା ତମର ଆନ୍ସର୍। ବୁଝିଲ? ବୁଝିଲ ଭାଇ? କାଣା କଲି ଦେଖ, ଇ ଟାଇପ୍ର ଯଦି ସିଚୁଏସନ୍ର କୋଶ୍ଚିନ୍ ଦେଲା, ତ ତ ଆମକେ ତ ଘାତ ନାଇଁ ଦେବା ଭାଇ, କି ଆମେ ସେ ଗଭର୍ନମେଣ୍ଟ ନିୟମ ପାଲନ କର୍ମା, ତ ଗଭର୍ନମେଣ୍ଟ ନିୟମ ତ ଇନେ ନାଇଁ ଲାଗେ। ତ ଭାଇ, ଇ ଟାଇପ୍ର କୋଶ୍ଚିନ୍ ଯେବେ ବନବା, ତ ଆମେ କାଣା କର୍ମା ନା ପହଲା ଗୋଟେ ଗୋଟେ କରି ଭାଗ ଦେମା। ପହଲା କାଣା କର୍ମା ନା ଗୋଟେ ଗୋଟେ କରି ଭାଗ ଦେମା। ଆଉ ଗୁଣା ସାଇନ୍ ଦେଇଛେ, ତ ଗୁଣା କର୍ମା ଭାଇ। ପିଲାମାନେ କହୁଥିବେ, ସାର୍, 20 ବାହାରିଲା ତ 20କେ ଆଉ ଥରେ ଭାଗ ଦିଅ। ନାଇଁ ହେଇପାରେ ନା ଭାଇ, ଆଉ ହେଇପାରିବ ନାହିଁ। କାହିଁକି ଥରେ ହିଁ ଭାଗ ଦେଇପାର୍ମା, ବାର ବାର ରିପିଟ୍, ବାର ବାର ଭାଗ ଦେଇ ନାଇଁ ପାରୁ, ହେଲା ଭାଇ। ତ ଇନର ଆନ୍ସର୍ ଆସିଯିବା 20। ଆଶା କରୁଛେ ବୁଝିଥିବ, ହେଲା ଭାଇ। ଆଉ କେନ୍ ଟାଇପ୍ର କୋଶ୍ଚିନ୍ ବନବା? ଯଦି କୋଶ୍ଚିନ୍ ବନବା ତ ଦେଲେ କାଣା କର୍ମା? ଯଦି ଇ ଟାଇପ୍ର କୋଶ୍ଚିନ୍ ଦେଲେ କାଣା କର୍ମା? କୋଶ୍ଚିନ୍ ଯଦି ଇ ଟାଇପ୍ର ଦେଇଦେବା, then what is the remainder? କାଣା କର୍ମା? ଇ ଟାଇପ୍ର କୋଶ୍ଚିନ୍ ଦେଲା ତ ଭାଇ, ଗୁଣା ଦେଇଥିଲା, ଏଟା ତ ପ୍ଲସ୍ ଦେଇକରି ଆଉ ଏ ଟୁରେ ତ କିଛି ନାଇଁ ଦେବା ଭାଇ, ଘାତ ଫାତ ତ କିଛି ନାଇଁ ଦେବା, କାଣା କର୍ମା? କିଛି କରବାର୍ ନାଇଁ ନା ଭାଇ। ଆମେ କାଣା ଜାଣିଥିଲୁ? ପାୱାର ଯେତେବେଲେ ଅଡ୍ ସଂଖ୍ୟା ଥିସି, ତ ଆମର୍ ଗଭର୍ନମେଣ୍ଟ ରୁଲ୍ ହିସାବେ 1 କିମ୍ବା 3 ନେଇ ପାରସୁଁ, ମ୍ୟାଥର ଗଭର୍ନମେଣ୍ଟ ରୁଲ୍ ଲଗେଇ ପାରସୁଁ ଆମେ। ତ ମୁଇଁ ନେଲି ଭାଇ, 1 ହିଁ ନେମି, 1 ହିଁ ନେମି ଭାଇ, 1 ହିଁ ନେମି। ହଁ, ଠିକ୍ ଅଛେ ଭାଇ, 1 ହିଁ ନେମି, 1 ନେମି, 1 ନେମି। ତ ମୋରଟା କାଣା ଆସୁଛେ ଭାଇ? 1 ନେମି ତ ମୋରଟା ଆସୁଛେ 39। କେତେ ଭାଇ? 39 ତ ହେବା ଭାଇ, ସରି, 38। 38 the power 1 is equal to 38। ଆଉ ପ୍ଲସ୍ 2 ଅଛେ ତ ଭାଇ, ପ୍ଲସ୍ 2କେ ଆଡ଼୍ କର୍ମା ତ ତମରଟା ହେଇଯିବା 40। ଆଉ 40 ଦି ପାୱାର ତମର 39କେ ଭାଗ ଦେଇଦିଅ ଭାଇ। ଯେତେବେଲେ 40କେ ତମେ 39ରେ ଭାଗ ଦେବ, ତ ତମରଟା କାଣା ଆସ୍ବା ଭାଇ? 39 ଏକମ 39, ଆଉ ଆସୁଛେ ପଜିଟିଭ୍ 1, ଆଉ ପଜିଟିଭ୍ 1 ହିଁ ତମର ଆନ୍ସର୍ ହେଇଯିବା, ବା 1 ହେଇଯିବା ତମର ଆନ୍ସର୍। ବୁଝଲ ଭାଇ? ଆଶା କରୁଛେଁ ବୁଝିଥିବ। ଆଉ ଥରେ ବୁଝାବାକେ ଚେଷ୍ଟା କରୁଛେଁ। କାଣା କଲି ଦେଖ କି 38ର ପାୱାର 819 ଦେଇଛେନ ଭାଇ। ତ 819 ଗୋଟେ ଅଡ୍ ନମ୍ବର ନ ଭାଇ। ତ ଅଡ୍ ନମ୍ବରକେ ସାନ୍ କରବାର୍ ଲାଗି ଆମେ 1 କିମ୍ବା 3 ଲଗେଇ ପାରସୁଁ ବୋଲିକି ଆଗରୁ କହିଥିଲି। ତ ମୁଇଁ 1 ଲଗାନି ଭାଇ, ହେଲା। ତ ମୋରଟା କାଣା ଆସଲା? 38 ଦି ପାୱାର 1। ଆଉ 38 ଦି ପାୱାର 1, 38 ତ ଭାଇ, 38 ତ ଭାଇ ପ୍ଲସ୍ ସାଇନ୍ ଦେଇଛେ ଆଉ 2 ଦେଇଛେ, ତ ଆଡ଼୍ କଲି ତ ମୋରଟା 40 ଆସଲା ନ ଭାଇ। 40କେ ଏବେ ମୁଇଁ 39ରେ ହିଁ ଭାଗ ଦେମି ଭାଇ। 39ରେ ଯେତେବେଲେ ଭାଗ ଦେଲି ତ ମୋର ରିମାଇଣ୍ଡର ଆସଲା 39 ଏକମ 39। ତ ପଜିଟିଭ୍ ରିମାଇଣ୍ଡର ତ ଆସୁଛେ ଭାଇ, ପଜିଟିଭ୍ ରିମାଇଣ୍ଡର ତ ଆସୁଛେ ଭାଇ। ଆଉ ନେଗେଟିଭ୍ ରିମାଇଣ୍ଡର ଜାନବାକେ ଚେଷ୍ଟା କରବ, ତ ମାଇନସ୍ କରବ, ଯେନ୍ଟା କି 38 ଆସବା, ଆଉ 38 ନାଇଁ ହେଇପାରେ ଭାଇ, ନେଗେଟିଭ୍ ରିମାଇଣ୍ଡର ନାଇଁ ଆସେ, 1 ହେଇଯିବା ତମର ଆନ୍ସର୍। ଆଶା କରୁଛେଁ ବୁଝିଥିବ। ଆଉ କେନ୍ ଟାଇପ୍ର କୋଶ୍ଚିନ୍ ବନବା ଯଦି କୋଶ୍ଚିନ୍ ଦେଇଦେଲା? ଦେଖ ଭାଇ, ଇମ୍ପୋର୍ଟାଣ୍ଟ କୋଶ୍ଚିନ୍ ଆସିଗଲା ଭାଇ। ଯେନ୍ ଟାଇପ୍ର କୋଶ୍ଚିନ୍ ଆସିଛି ନ ଭାଇ, ଇ ଟାଇପ୍ର କୋଶ୍ଚିନ୍ ଆସିଲେ ଭାଇ 90% ପିଲାଙ୍କର କାଣା ଭାଇ, ଛାଡ଼ି ଦେସନ୍। କିଛି ତ ନାଇଁ ହୁଏ, ବଟ୍ ଛାଡ଼ି ଦେସନ୍। କିଛି ତ ନାଇଁ ହୁଏ, ବଟ୍ ଛାଡ଼ି ଦେସନ୍ ଇ ଟାଇପ୍ର କୋଶ୍ଚିନ୍ ଆସିଲେ, ହେଲା ଭାଇ। ପାୱାରର ଉପରେ ଯେତେବେଲେ ପାୱାର ଲାଗ୍ସି ତ ପିଲାମାନଙ୍କର ଭାଇ କାଣା ହେଇଯାଏସି ଭାଇ, କାଣା ହେଇଯାଏସି, ହେଲା। କୋଶ୍ଚିନ୍ ଏଇ ଟାଇପ୍ର ଦେବା ଭାଇ, କୋଶ୍ଚିନ୍ ଏଇ ଟାଇପ୍ର ହିଁ ଦେବା। କାଣା ହେବା ଭାଇ? ଆନ୍ସର୍ କେନ୍ ପ୍ରକାରରେ ବାହାର କର୍ମା ଭାଇ? ପାୱାର ଉପରେ ପାୱାର, ପାୱାର ଉପରେ ପାୱାର। କାଣା କର୍ମା, କାଣା କର୍ମା ଭାଇ? ମୁଇଁ ମୋର୍ ମର୍ଜି ହିସାବରେ ଇନେ ବି ଭାଇ ସେ ଫର୍ମୁଲା ହିଁ ୟୁଜ୍ କର୍ମା କି ଘାତକେ ସାନ୍ କରବା ଲାଗି 1 କିମ୍ବା 3 ଲଗାମା, ହେଲା ଭାଇ। ଏ ଟାଇପ୍ର କୋଶ୍ଚିନ୍ ତମେ ନିହା କୋଉ କୋଉ ଏକ୍ଜାମ୍ରେ ଦେଖି ବି ଥିବ ଭାଇ, ଏ ଟାଇପ୍ର କୋଶ୍ଚିନ୍। ଆଉ ଦେଇଦିଅ ଭାଇ, କେତେ ବି ପାୱାର, ପାୱାର ଉପରେ ପାୱାର, ପାୱାର ଉପରେ ପାୱାର, ପାୱାର। ଫର୍ ଏକ୍ଜାମ୍ପଲ୍, ଏଇଟା ଦେଇଦେଲା ଭାଇ। କେତେଟା ପାୱାର ଲାଗିছে ଭାଇ? ଗୋଟେ, ଦୁଇଟା, ତିନିଟା, ଚାରିଟା, ପାଞ୍ଚଟା, ଛଅଟା, ସାତଟା ପାୱାର ଲାଗିছে ନା ଭାଇ, ପାୱାର ଲାଗିছে ନା ଭାଇ, ଲାଗିছে ତ ଭାଇ। କାଣା କର୍ମା ସାର୍? କିଛି କରବାର୍ ନାଇଁ ନା ଭାଇ। ଦେଇଦେଲା ଭାଇ ଏଟା କୋଶ୍ଚିନ୍, ଏଟା କୋଶ୍ଚିନ୍ ମୁଇଁ ବନେଇଦେଲି, ହେଲା ଭାଇ, କୋଶ୍ଚିନ୍ଟା ଏଇଟା ବନେଇଦେଲି, ହେଲା। ଆଉ ଗୋଟେ କୋଶ୍ଚିନ୍ ବନେଇ ଦଉଛି, ଆଉ ଗୋଟେ କୋଶ୍ଚିନ୍ ଏଇ ଟାଇପ୍ର ହେଇ ଦଉଛି କି 12 ଦି ପାୱାର 19, 19 ଦି ପାୱାର 9, 9, 9, 9, 9, 9, ଏଇ ହିସାବରେ 9, 9, 9, 9 ଚାଲିଛି। ମ୍ୟାକ୍ସିମମ୍ ହଁ, ପାଞ୍ଚଟା ହିଁ ନଥିବ, ଗୋଟେ, ଦୁଇଟା, ତିନିଟା, ଚାରିଟା, ପାଞ୍ଚଟା, ହଁ, ହେଇଗଲା ଭାଇ। କୋଶ୍ଚିନ୍ ଏଇ ଟାଇପ୍ର ବନଲା, କାଣା କର୍ମା? ସିଚୁଏସନ୍ ଏଇ ଟାଇପ୍ର କ୍ରିଏଟ୍ ହେଲା, କାଣା କର୍ମା ଏକ୍ଜାମ୍ରେ? ଆଉ ଏଇ ଟାଇପ୍ର କୋଶ୍ଚିନ୍ ଆଇସି ଭାଇ, ନିହାତି ଆଇସି, ଆଉ କନଫ୍ୟୁଜ୍ ବି କରସି, ଆଉ ବହୁତ ମହାନ ପୁରୁଷମାନେ ଘବରି ଯାଏସନ୍ ଏଇ ଟାଇପ୍ର କୋଶ୍ଚିନ୍, ହେଲା ଭାଇ, ହେଲା ଭାଇ। ତ କାଣା କର୍ମା ଦେଖ, ଏଇ ଟାଇପ୍ର କୋଶ୍ଚିନ୍ ଯେବେ ବି ଆସବା, ତ ଭାଇ ମୁଇଁ କାଣା କହିଥିଲି କି ପାୱାରକେ ସାନ୍ କରବା ଲାଗି ଆମେ ନେଇ ପାରସୁଁ, ଗଭର୍ନମେଣ୍ଟ ରୁଲ୍ ଲଗେଇ ପାରସୁଁ, 3 କିମ୍ବା 1 ଲଗେଇ ପାରସୁଁ, ଯଦି ପାୱାର ଅଡ୍ ସଂଖ୍ୟା ଅଛେ ତ। ତ ଲଗେଇ ଦିଅ ଭାଇ, କାଣା ମତଲବ କାଣା ଅଛି? 7 ଅଛେ ନା ଭାଇ, ଗୋଟେ 7କେ କାଟବା ଲାଗି, ଆଉ 7 ଦି ପାୱାର 1, କ୍ଲିୟର? 7 ଦି ପାୱାର 1, ତ 7 ହିଁ ହେବା। ଆଉ ଥରେ ତ ଭାଇ ଆସଲା ଅଡ୍ ନମ୍ବର, ଆଉ ଥରେ 7 ଦି ପାୱାର 1, ଆଉ ଥରେ 7 ଦି ପାୱାର 1, ଇ ହିସାବରେ ଚାଲୋ ଭାଇ, ଚାଲୋ, ଲାଷ୍ଟ ତକ୍ ଚାଲୋ। ଲାଷ୍ଟକେ 7 ଦି ପାୱାର 1 ତ ହେବା ଭାଇ, ଲାଷ୍ଟକେ 7 ଦି ପାୱାର 1 ତ ହେବା। ଗଟ୍ ଇଟ୍? 7 ଦି ପାୱାର 1 ତ ହେବା। ବଟ୍ ତମେ କାଣା କରବ ଭାଇ, ଲାଷ୍ଟକେ ଯେନ୍ 7 the power 1 ହଉଛେ ନା ଭାଇ, 7 the power 1 ହଉଛେ ଭାଇ, 11 7ରେ ବିଭାଜିତ ହେବା କି ଭାଇ? କଟବା କି? ନାଇଁ କଟେନ ଭାଇ। ତ ତମେ କାଣା କରବ, ଇ ଯେନ୍ 1 ନେବା ଜାଗାରେ ତମେ ନେଇଯିବ ଭାଇ 3 ନେବ। ବୁଝିଲ ଭାଇ? 1 ନେବା ଜାଗାରେ ତମେ ନେବ 3। ସାର୍, ତମେ ବାକି ଯେନ୍ 7 7 ଜାଗାରେ ଯେନ୍ 1 1 ପାୱାର ଦିଆ ଆନଥିଲ, ଆଉ 3 କାଏଁ ନାଇଁ ଦେଲ? ଭାଇ, ଯଦି ମୁଇଁ 3 ଦେଇଦେବି, 7 ଦି ପାୱାର 3 ଦେଇଦେମି, କିଛି ବଡ଼ କଥା ନାଇଁ ସେ, ବଟ୍ ମୋର୍ ଟାଇମ୍ ୱେଷ୍ଟ ହେବା ଭାଇ। କାଁ କାଜି କି 7ର କ୍ୟୁବ୍ ଭାଇ 343, ଆଉ 343କେ ଆଉ 7ରେ ଭାଗ ଦେମି ତ ଭାଇ, ମାନେ ମୋର୍ ଅଧା ଘଣ୍ଟା ଟାଇମ୍ ୱେଷ୍ଟ ହେଇଯିବା, ହେଲା। ତ ସେଇ କାରଣ ଲାଗି ମୁଇଁ 1 1 1 1 ଦେଇ ଆନଲି ଭାଇ, 1 1 1 1 ଦେଇ ଆନଲି। ବୁଝିଲ ଭାଇ? ବୁଝିଲ? ଆଉ ଥରେ ବୁଝାବାକୁ ଚେଷ୍ଟା କରୁଛେଁ। ଦେଖ, ଇ ଟାଇପ୍ର ତ ସିଚୁଏସନ୍ ଆମର ବନିଥିଲା ଭାଇ, 7 ଦି ପାୱାର, 7 ଦି ପାୱାର, 7 ଦି ପାୱାର, ଏ ଟାଇପ୍ର ତ ବନିଥିଲା। ତ ମୁଇଁ କାଣା କଲି ଦେଖ ଭାଇ, କି ଇ ଜାଗାରେ ଫର୍ ଏକ୍ଜାମ୍ପଲ୍ ମୁଇଁ କାଣା କଲି ଭାଇ, 7 ଦି ପାୱାର 3 ବି ଦେଇଦେଲି, ହେଲା ଭାଇ। କାଟି କରି ମୋର୍ ମନ ମର୍ଜି ହିସାବରେ 3, 1 ନେଇ ନେଇ କରି 3 ନେଇ ଲଗେଇଦେଲି, ହେଲା ଭାଇ। ତ ଏଟା କାଣା କ୍ରିଏଟ୍ ହେଲା ଭାଇ? 7 ଦି ପାୱାର 3 ତ ଭାଇ ସେଟା ତ 7ର କ୍ୟୁବ୍ ହେଇଗଲା ନା ଭାଇ, 7ର କ୍ୟୁବ୍ ହେଲା ନା ଭାଇ। ତ 7ର କ୍ୟୁବ୍ ତ ଭାଇ 343, ଆଉ 343ର, 7ର ପାୱାର 343, ଆଉ ଥରେ 7କେ 3ରେ ଭାଗ ଦେବ ଭାଇ ତମେ। ତମନେ ସେତ୍କି ଟାଇମ୍ ଅଛେ କି କୁହ ତ? ଟାଇମ୍ ନାଇଁ ନା ଭାଇ, ଆମକେ ହେତ୍କି ଟାଇମ୍ ନାଇଁ ନା, ହେଲା ଭାଇ। ଆମକେ ଟାଇମ୍ ୱେଷ୍ଟ କରବାର୍ ନାଇଁ ନା ଏକ୍ଜାମ୍ରେ, ହେଲା ଭାଇ। ତ ସେଇ କାରଣ ଲାଗି ମୁଇଁ ମୋର୍ ମର୍ଜି ହିସାବରେ 1 ହିଁ ଲଗାଲି, ହେଲା ଭାଇ। 1 ଲଗାଲି ତ କାଣା ହେବା କି 7 ଦି ପାୱାର 1 ତ 7 ତ ଭାଇ, 7 ଦି ପାୱାର 1 ତ 7। ତ ସିଧା କଥା, ଆଉ ଥରେ ଅଡ୍ ଆସଲା, ଆଉ ଥରେ 1 ଲଗାଲି, ଆଉ ଥରେ ଅଡ୍ ଆସଲା, ଆଉ ଥରେ 1 ଲଗାଲି, ଇ ହିସାବରେ ଲାଷ୍ଟ ତକ୍ ଆସଲା। ଲାଷ୍ଟ ତକ୍ ଆସଲା ନା ଭାଇ, ଲାଷ୍ଟ ତକ୍ ତ ଆସଲା ନା ଭାଇ। ତ ଲାଷ୍ଟକେ ବଚଲା 7 ଦି ପାୱାର 1। ହେଲେ 7 ଦି ପାୱାର 1 ଏବେ ମୁଇଁ ନାଇଁ ଲଗାଏ ଭାଇ, ଇ ଜାଗାରେ 7 ଦି ପାୱାର 1 ନାଇଁ ଲଗେଇ କରି 7 ଦି ପାୱାର 3 ଲଗାମି। କାଁ କାଜି ଲଗାଲି? କାଁ କାଜି କି 11 7ରେ ନାଇଁ କଟେ ଭାଇ। ତମେ ଦବ ଭାଗ, ଧରିନିଅ ଭାଗ ଦେଲ, କଟବା କି? କଟବା କି? କଟବା କି ଭାଇ? ନା 11 ଏକମ 7, 0, ନା 11 ଏକମ 6, 0, ନାଇଁ ହୁଏ ନା ଭାଇ। ତ ସେ କାରଣ ଲାଗି ମୁଇଁ 7 ଦି ପାୱାର 3 ଲେଖି ପାରମି ଏବେ, 7 ଦି ପାୱାର 3 ନେଇ ପାରମି। ଗଟ୍ ଇଟ୍? ବୁଝଲ ଭାଇ? ତ 7 ଦି ପାୱାର ଯେତେବେଲେ 3 ନେମି, ତ 7ର କ୍ୟୁବ୍ କେତେ ଭାଇ? 343। 343 ତ ଭାଇ, 7ର କ୍ୟୁବ୍ 343, ଆଉ 343କେ 11 ନ ଭାଗ ଦିଅ ଭାଇ, ଆଉ 11 ତିରିକି 33, ଆସୁଛେ 1, ଆଉ 13, ଆଉ 11 ଏକମ 11, ଆଉ ବାହାରୁଛେ, କେତେ ବାହାରୁଛେ ଭାଇ? ନା 2 ବାହାରୁଛେ। 2 ହଉଛେ ପଜିଟିଭ୍, ଆଉ ପଜିଟିଭ୍ 2 ହେଇଯିବା ଇନର ଆନ୍ସର୍। ବୁଝଲ? ବୁଝଲ ଭାଇ? ନିହାତି ଭାବରେ ବୁଝିଥିବ, ହେଲା। ଚାଲ, ଇ କ୍ୱେଶ୍ଚିନ୍କେ ବି କର୍ମା। ଏଟା ବି ତ କ୍ୱେଶ୍ଚିନ୍ ଦେଇଥିଲେ ଭାଇ। 9, 9, 9, 9, 9, 9, 19ର ପାୱାର କେତେଟା 9 ଦେଇଛେ ଭାଇ? ଗୋଟେ, ଦୁଇଟା, ତିନିଟା, ଚାରିଟା, ପାଞ୍ଚଟା, ଛଅଟା। ଛଅଟା 9 ଦେଇଛେ ଭାଇ। ଆଉ 12ରେ ଡିଭାଇଡ଼ କରବା ଲାଗି କହିଛେ। କାଣା କର୍ମା ସାର୍? ଦେଖ ଭାଇ, କାଣା କର୍ମା ଯେ, ମୁଇଁ କାଣା କହିଥିଲି ଭାଇ? ଫର୍ ଏକ୍ଜାମ୍ପଲ୍, ମୋର୍ ମର୍ଜି ହିସାବରେ 19କେ କାଟି କରି ଇ 9 ଦି ପାୱାର ମୁଇଁ 3 ନେଇଗଲି ଭାଇ, ହେଲା। 9 ଦି ପାୱାର 3 ନେଇଗଲି, ତମର ମର୍ଜି ହିସାବରେ। ଯେତେବେଲେ 9 ଦି ପାୱାର ମୁଇଁ 3 ନେଲି, ତ 9ର କ୍ୟୁବ୍ କେତେ ଭାଇ? ନା ସାର୍, 729। 729। ତ 729କେ ଭାଇ ଏବେ ଇ ଜାଗାରେ ଆଟାଚ୍ କରବ, 9 ଦି ପାୱାର 729। ଆଉ ଥରେ 7କେ 729 ଭାଗ ଦେବ କି ଭାଇ? ସେ ଟାଇମ୍ ତମରନେ ଅଛେ କି? ଆଉ ଥରେ 7କେ ସେ ଟାଇମ୍ ୱେଷ୍ଟ କରି ପାରବ କି ଭାଇ? ଆଉ ଥରେ ଏଟାକେ 9ରେ ଭାଗ ଦେଇ ପାରବ କି ଭାଇ 729କେ? ନାଇଁ ଦେଇ ପାରନ ଭାଇ। ତ ସେଇ କାରଣ ଲାଗି ମୁଇଁ ଇ ଜାଗାରେ 7ର ଜାଗାରେ 9, ସରି, 3ର ଜାଗାରେ 1 ଲେଖଲି, ହେଲା ଭାଇ। ତ କମ୍ ସେ କମ୍ 9ର ପାୱାର 9 ତ ହେବା ଭାଇ। ତ ଇ ହିସାବରେ ମୋର୍ ପ୍ରୋସେସ୍ ଚାଲଲା ଭାଇ। କେନ୍ ତକ୍ ଚାଲଲା? ନା ଲାଷ୍ଟ ତକ୍ ଚାଲଲା, ଲାଷ୍ଟ ତକ୍ ଚାଲଲା। ତ ଲାଷ୍ଟକେ ଯେନ୍ 1 ବଚୁଛେ ଭାଇ, 1 ଦେବାର ଜାଗାରେ ମୁଇଁ ଦେଇଦେଲି। ହଁ, ଏବେ 1 ଦେଇ ପାରମା ଭାଇ, ଏବେ 1 ଦେଇ ପାରମା। କାଁ କାଜେ ଦେଇ ପାରମା? କାଁ କାଜେ କି 12 19ରେ କଟବା ଭାଇ। 12 ଭାଜ୍ୟ ଆମର ଭାଜକରୁ ସାନ ଭାଇ, ଭାଜକରୁ ସାନ ଅଛେ ତ ଆମେ ଦେଇ ପାରମା ଏବେ। ଦେଖମା ତ ଭାଇ, 19 କଟବା ନା ଭାଇ 12ରେ? ନିହାତି କଟବା। ଫର୍ ଏକ୍ଜାମ୍ପଲ୍, ଇ ଜାଗାରେ ଯଦି ସିଚୁଏସନ୍ ଏନ୍ତା ହେଇଯାଇଥିତା ଭାଇ, ସିଚୁଏସନ୍ ଯଦି ଇ ପ୍ରକାର ହେଇଥିତା ତ କାଣା କରିଥିତ? ସିଚୁଏସନ୍ ଯଦି ଇ ପ୍ରକାର ହେଇଯାଇଥିତା ତ କାଣା କରିଥିତ ସାର୍? 12 ଆଉ 19 କଟିଥିତା କି ଭାଇ? କଟବା କି ଭାଇ? ନାଇଁ କଟେ ଭାଇ। ତ ଆମେ କାଣା କରିଥିତୁ? ଇ ଜାଗାରେ 9ର କ୍ୟୁବ୍ ଲଗେଇଥିତୁ ଭାଇ, 19ର କ୍ୟୁବ୍ ଲଗାବା ପଡ଼ିଥିତା, ଆଉ ଅଲଗା ରାସ୍ତା ହିଁ ନାଇଁ। ବୁଝଲ? ଆଶା କରୁଛେଁ ବୁଝିଥିବ। ତ ଆମକେ 12ରେ ହିଁ ଭାଗ ଦେବାର ଅଛେ ଭାଇ, 19କେ 12ରେ ହିଁ ଭାଗ ଦେବାର ଅଛେ, ହେ ନା ଭାଇ? 19କେ 12ରେ ଭାଗ ଦେବ ତ ତମରଟା 12 ଏକମ 12, ଆଉ ବାହାରୁଛେ ଏନରଟା ଆସୁଛେ 7, ଆଉ ପଜିଟିଭ୍ 7 ଆସୁଛେ, 7 ହେଇଯିବା ଏନର ଆନ୍ସର୍। ଆଶା କରୁଛେଁ ବୁଝିଥିବ, ହେଲା ଭାଇ? ଆଶା କରୁଛେଁ ବୁଝିଥିବ। ଦେଖ, ଆଉ ଗୋଟେ କ୍ୱେଶ୍ଚିନ୍। ସାର୍, କ୍ୱେଶ୍ଚିନ୍ ଏବେ ଆଉ ଗୋଟେ ଟପ୍ କ୍ଲାସ୍ର ଦଉଛେଁ ଭାଇ, ହେଲା। ଆଉ କ୍ୱେଶ୍ଚିନ୍ ଏଟା ରିପିଟେଡ୍ କ୍ୱେଶ୍ଚିନ୍, ଆଉ ଏଇ ଟାଇପ୍ର କ୍ୱେଶ୍ଚିନ୍ ଆସଲା ବୋଲେ ଭାଇ, RRB, NTPC ଆଉ RRB group Dରେ ପ୍ରତ୍ୟେକ ସିଫ୍ଟରେ ଏଇ ଟାଇପ୍‌ର କ୍ୱେଶ୍ଚିନ୍ ଆଇଛେ, ହେଲା ଭାଇ। ପ୍ରତ୍ୟେକ ସିଫ୍ଟରେ, ଗୋଟେ ସିଫ୍ଟ ନି, ପ୍ରତ୍ୟେକ ସିଫ୍ଟରେ ଏଇ ଟାଇପ୍‌ର କ୍ୱେଶ୍ଚିନ୍ ଆଇଛେ, ହେଲା। ଆଉ ଟ୍ରାଏ କରବ ତ ସର୍ଚ୍ଚ ବି କରି କରି ଦେଖିପାରବ, ହେଲା ଭାଇ। RRB NTPC previous year question ଯଦି ସର୍ଚ୍ଚ କରବ ତ ଆସିଯିବା ଏଇ ଟାଇପ୍‌ର କ୍ୱେଶ୍ଚିନ୍, ହେଲା ଭାଇ। ତ ଏବେ ଯଦି କ୍ୱେଶ୍ଚିନ୍ ଯଦି ଏଇ ଟାଇପ୍‌ର ଦେଲେ କାଣା କର୍ମା ସାର୍? ନା 32 ଦି ପାୱାର 32 ଆଉ 32 ଦି ପାୱାର 32, ତିନିଟା ତ ଦେଇଛେ ଭାଇ, ହଁ, 7 ଇଟା ଦେଇଛେ, ଇଟା କାଣା କର୍ମା? ଇଟା କାଣା କର୍ମା ସାର୍? ଫସେଇ ଦେଲା, ଫସେଇ ଦେଲା ସାର୍, କାଣା କର୍ମା? ହଁ ଭାଇ, ସେମ୍ ହିଁ ମେଥଡ଼ ୟୁଜ୍ କର୍ମା ଭାଇ। ଇ କ୍ୱେଶ୍ଚିନ୍‌ରେ ବି ସେମ୍ ହିଁ ମେଥଡ଼ ୟୁଜ୍ କର୍ମା। କାଏଁ ମେଥଡ଼ ୟୁଜ୍ କର୍ମା ଭାଇ? ନା ଇଭେନ୍ ସଂଖ୍ୟା, ଇଭେନ୍ ସଂଖ୍ୟା ଥିଲେ ଆମେ 2 କିମ୍ବା 4 ଲଗେଇ ପାରସୁଁ, ଗଭର୍ନମେଣ୍ଟ ରୁଲ୍ ଅଛେ, ଲଗେଇ ପାରସୁଁ, ହେଲା ଭାଇ। ତ କାଣା କର୍ମା ଭାଇ? ମୁଇଁ 32କେ କାଟିଦେଲି ଏଇ ଜାଗାରେ, ବା ପାୱାରକେ ସାନ୍ କରବାର୍ ଲାଗି ମୁଇଁ 2 ଲଗାଲି, ହେଲା ଭାଇ। ହେଲା ଭାଇ, 2 ଲଗାଲି। ତ 32ର ପାୱାର କାଣା ହେବା ଭାଇ? ନା 32ର ଘାତ ହେସି ବା 32ର ସ୍କୋୟାର ହେସି, 32ର ସ୍କୋୟାର ହେସି 1024। 32ର ସ୍କୋୟାର ହେସି 1024। ହେଲା ଭାଇ, 32ର ସ୍କୋୟାର ତ 1024 ସାର୍। ଏବେ କାଣା କର୍ମା ସାର୍? 32ର ସ୍କୋୟାର ତ 1024 ଆସଲା ସାର୍, ବଟ୍ ଏବେ ଦେଖୁଛୁ ଭାଇ, ଇ ଯେନ୍ 1024 ଆସିଛେ ଭାଇ, ଇ ଯେନ୍ 1024 ଆସିଛେ, ଇଟା ଘାତ ହିସାବରେ ତ ଆସିଛେ ଭାଇ। ତ ଇ ଘାତ ପ୍ରାୟ ଇଭେନ୍ ନମ୍ବର ନା ଅଡ୍ ନମ୍ବର ସାର୍? ନା ଇଟା ହଉଛେ ଇଭେନ୍ ନମ୍ବର। ତ ଇଭେନ୍ ନମ୍ବର ଅଛେ ତ ଆମେ ସାର୍ ନେଇ ପାରସୁଁ 2 କିମ୍ବା 4। ତ ମୁଇଁ ନେଇଗଲି ଭାଇ 2। ଗଟ୍ ଇଟ୍? ବୁଝିଲ ଭାଇ? ତ ଆଉ ଥରେ 32ର ସ୍କୋୟାର ହେଇଗଲା ସାର୍। ତ 32ର ସ୍କୋୟାର ମାନେ ସାର୍ ଆମେ ଜାଣିଛୁ 1024। ତ 1024କେ ସାର୍ ଆମେ 7ରେ ଭାଗ ଦେମା, ଜାଣା ହେବା ସେଟା ହେବା ଆନ୍ସର। ରିମାଇଣ୍ଡର ଜାଣା ଆସବା ସେଟା ନା ଭାଇ। ତ 1024କେ ଭାଗ ଦିଅ ଭାଇ, 124ରେ 7ରେ ଭାଗ ଦିଅ ଭାଇ, ଜାଣା ହେବା ସେଟା ହେବା। ଆଉ 7 ଏକମ୍ 7, ବାହାରୁଛେ 3, ଆଉ 7 ଚଉକି 28, 7 ଚଉକି 28, ବାହାରୁଛେ କାଣା ହଉଛେ ଭାଇ? ନା ବାହାରୁଛେ 4 ଆଉ 4, ଆଉ 7 ଚଉକ 42, ଆଉ ବାହାରୁଛେ 2, ଆଉ ପଜିଟିଭ୍ ରିମାଇଣ୍ଡର 2 ଆସୁଛେ, ଆଉ 2 ହେଇଯିବା ତମର ଆନ୍ସର। ବୁଝିଲ? ବୁଝିଲ? ଆଉ ଥରେ ବୁଝାମି, ଠିକ୍ ଅଛେ, ଆଉ ଥରେ ବୁଝାଉଛେ ଭାଇ, ଆଉ ଥରେ ବୁଝାଉଛେ। କାଣା ଦେଇଛେ ଭାଇ? 32 ଦି ପାୱାର 32। ଇ ଟାଇପ୍ ତ ବନିଥିଲା ଭାଇ ସିଚୁଏସନ୍, ଇ ସିଚୁଏସନ୍ ବା ଇ କ୍ୱେଶ୍ଚିନ୍ ତ ଦେଇଥିଲା 32 ଦି ପାୱାର 32, ତାପରେ 32, ଏଟା ତ ଦେଇଥିଲା ଭାଇ। ତ ମୁଇଁ କାଣା କଲି କି ଏଟା ମୋର୍ ଇଭେନ୍ ନମ୍ବର, ତ ମୁଇଁ ଜାଣିଛେ କି 2 କିମ୍ବା 4 ନେଇ ପାରସି, ତ 2 ନେଲି ଭାଇ, 2 ନେଲି, 2 ନେଇଗଲି ଭାଇ, ହେଲା। ପାୱାରକେ ସାନ୍ କରବାର୍ ଲାଗି 2 ନେଇଗଲି, ତ 32 ଦି ପାୱାର 2 ହେଲା ନା ଭାଇ। ଯେତେବେଲେ 32 ଦି ପାୱାର 2 ହେଲା, ତ 32ର ସ୍କୋୟାର କେତେ? ନା 32ର ସ୍କୋୟାର ଆମେ ଜାଣିଛୁ ସାର୍ 1024। 32ର ସ୍କୋୟାର ହେସି 1024, ହେଲା ଭାଇ। 32ର ସ୍କୋୟାର 1024, ତ ଏଟା କଟିଗଲା, ଏଟା କଟିଯିବା ନା ଭାଇ, ଆମେ ସ୍କୋୟାରରେ କନଭର୍ଟ କଲୁ ପରେ। ତ କନଭର୍ଟ କଲାକେ ଏଟା କାଣା ଆସଲା? ନା 32ର ଘାତ 1024 ଆସଲା। ଆଉ ଆମେ କାଣା ଜାଣିଥିଲୁ? ନା ଘାତ ଯେତେବେଲେ ବି ଇଭେନ୍ ନମ୍ବର ଥିସି ତ ଆମେ ସାନ୍ କରବାର୍ ଲାଗି 2 କିମ୍ବା 4 ନେଇ ପାରସୁଁ। ତ ନେଇଗଲି ଭାଇ, ମୁଇଁ ଆଉ ଥରେ 2 ନେଇଗଲି। 2 ନେଇଗଲାକେ ଆଉ ଥରେ ତ ଭାଇ 32ର ସ୍କୋୟାର ତ ହେଲା ଭାଇ, 32 ଦି ପାୱାର 2 ଅଛେ ତ 32ର ସ୍କୋୟାର ତ ହେଲା ଭାଇ। ତ 32ର ସ୍କୋୟାର ଯେତେବେଲେ ହେଲା ତ 1024 ତ ହେବା ଭାଇ। 1024କେ 7ରେ ଭାଗ ଦେବ ତ ତମରଟା ଆସବା ପଜିଟିଭ୍ ରିମାଇଣ୍ଡର 2। ଆଉ ନେଗେଟିଭ୍ ରିମାଇଣ୍ଡର ଯଦି ଜାଣବାକେ ଚାହୁଁଛ ତ ମାଇନସ୍ କର, ତମରଟା ଆସିଯିବା -1, ସରି, -5, ଆଉ 2 ହେଇଯିବା ଏନର ଆନ୍ସର। କାଁ କାଜି କି ନେଗେଟିଭ୍ ରିମାଇଣ୍ଡର 5 ଅଛେ, ପଜିଟିଭ୍ ରିମାଇଣ୍ଡର 2 ଅଛେ। ଆଶା କରୁଛେଁ ବୁଝିଥିବ। ଏବେ ସିଧା ସିଧା କ୍ୱେଶ୍ଚିନ୍ କର୍ମା, ଚାଲ। ଏବେ ସିଧା ସିଧା କ୍ୱେଶ୍ଚିନ୍ କର୍ମା ଭାଇ, ହେଲା ଭାଇ, କ୍ୱେଶ୍ଚିନ୍ କର୍ମା। ଚାଲ କ୍ୱେଶ୍ଚିନ୍ କର୍ମା। 2 ନମ୍ବର କ୍ୱେଶ୍ଚିନ୍ ସ୍କ୍ରିନ୍‌ରେ ଶୋ କରୁଛେ ଭାଇ ତମର ଲାଗି। ଏଟା ତ ଦେଇଛେ ଭାଇ, 2 ଦି ପାୱାର 20 ଦେଇଛେ ତ ଭାଇ, ଆଉ ଡିଭାଇଡ୍ ବାଇ 10 ଦେଇଛେ, ଏଟା ତ ଦେଇଛେ ଭାଇ। କାଣା କର୍ମା ସାର୍? ସାର୍, 20 ଅଛେ ସାର୍, 20 ଅଛେ, ତ କାଣା କର୍ମା ସାର୍? କିଛି କରବାର୍ ନାଇଁ ଭାଇ, 2 କିମ୍ବା 4 ନେଇ ପାରସୁଁ ଆମେ ପାୱାରକେ ସାନ୍ କରବାର୍ ଲାଗି। ଯେତେବେଲେ ମୁଇଁ 2 ନେମି ଭାଇ, ଫର୍ ଏକ୍ଜାମ୍ପଲ୍ ମୁଇଁ ନେଇଗଲି ଏଟା ପାୱାରକେ ସାନ୍ କରବାର୍ ଲାଗି 2 ନେଇଗଲି, ଫର୍ ଏକ୍ଜାମ୍ପଲ୍ 2 ନେଇଗଲି, ହେଲା ଭାଇ। ତ 2ର ସ୍କୋୟାର କେତେ? ଏଟା ସ୍କୋୟାର ତ ହେଇଗଲା ଭାଇ, 2ର ସ୍କୋୟାର ତ ହେଇଗଲା ନା। 2ର ସ୍କୋୟାର ସାର୍ 4। 4 10ରେ ବିଭାଜିତ ହେବା କି ଭାଇ? 10ରେ ବିଭାଜିତ ହେବା କି? ତମେ ଯଦି 10କେ ଯେତେବେଲେ 4ରେ ଦେବ ଭାଇ, ଯିବା କି? ନାଇଁ ଯାଏ ନା ଭାଇ, ଦଶମିକ ଲାଗ୍ବା, ତାର୍ ଲାଗି ଦଶମିକ ଲାଗିଯିବା। ତ ଦଶମିକ ନାଇଁ ଦିଏ ଭାଇ ନା, ଅପସନ୍‌ରେ ବି ନାଇଁ ଦେବା ଦଶମିକ। ତ ଏଟା ନାଇଁ ହେଇପାରେ, ହେଲା ଭାଇ। ତ ଆମେ କାଣା କର୍ମା ସାର୍? ଆମେ ଏଟା ଜାଣିଥିଲୁ ବି ସାର୍, ଆମେ ଟିକେ ଆଗରୁ ଜାଣିଥିଲୁ କି ଯେତେବେଲେ ନାଇଁ ହଉଛେ ତ ଆମେ ଏଟାକେ ବଡ଼ ଘାତ ନେଇ ପାର୍ମା ସାର୍। ବଡ଼ ଘାତ କାଣା ନେଇ ପାର୍ମା ସାର୍? ନା 4 ନେଇ ପାର୍ମା ସାର୍। 4 ନେଇ ପାର୍ମା ନା ସାର୍? ହଁ, ନେଇ ପାର୍ମା ସାର୍। ତ ଚାଲ ଭାଇ, 2 ଦ ପାୱାର 4 ହେଲା ନା ଭାଇ? 2 ଦ ପାୱାର 4 ହେଲା ନା ଭାଇ? 2 ଦ ପାୱାର 4 ମାନେ କେତେ ଭାଇ? ନା 16। 2 ଦ ପାୱାର 4 ମାନେ 16। କେନ୍ ପ୍ରକାରର 16? 2ର କ୍ୟୁବ୍ ହେସି ଭାଇ 8 ହେସି, ଆଉ 8କେ ଯେତେବେଲେ 2ରେ ଆଉ ଥରେ ଗୁଣା କରବ ତ ତମରଟା 16 ହିଁ ହେବା ଭାଇ। ଗଟ୍ ଇଟ୍? ବୁଝିଲ? ତ 2ର ଘାତ ଯେତେବେଲେ 4 ହେସି ତ 16 ହେସି, ଏଟା ଆମେ ଜାଣିଛୁଁ, ହେଲା ଭାଇ। ତ ତ 10ରେ ହିଁ ଭାଗ ଦେବା ଲାଗି କହିଛେ ଭାଇ, ତ 10ରେ ଭାଗ ଦିଅ ଭାଇ 16କେ, ଜାଣା ହେବା ସେଟା ହେବା। 10 ଏକମ୍ 10, ଆଉ ବାହାରୁଛେ 6। ନା ପଜିଟିଭ ରିମାଇଣ୍ଡର ଆସୁଛେ ଆଉ ନେଗେଟିଭ ରିମାଇଣ୍ଡର ଜାଣବାର ଅଛେ, ତ ମାଇନସ୍ କରବ, ଆଉ 6ରୁ ଯେତେବେଲେ ମାଇନସ୍ 10 କରବ ତ ତମରଟା ଆସିଯିବା 4, ଆଉ 4 ତ ଅପସନ୍ ଏ ବି ନାଇଁ ଦେବା ଭାଇ, 6 ହେଇଯିବା ଏନର ଆନ୍ସର। ବୁଝିଲ? ବୁଝିଲ? ଆଶା କରୁଛେଁ ବୁଝିଥିବ ଭାଇ, ବୁଝିଥିବ। ଦେଖ, ଆଉ ଥରେ ବୁଝାଇବାକୁ ଚେଷ୍ଟା କରୁଛେଁ। 2 ଦି ପାୱାର 20 ତ ଦେଇଛେ ଭାଇ, 20 ତ ଦେଇଛେ ଭାଇ। ତ ମୁଇଁ ନେଇଗଲି ଭାଇ, ଥରେ ଟ୍ରାଏ କରବାର୍ ଲାଗି ମୁଇଁ 20କେ ବା ସାନ୍ କରବାର୍ ଲାଗି 2 ନେଲି, 2 ତ ନେଲି ଭାଇ। ତ 2 ଦି ପାୱାର 2 ତ 4 ଭାଇ, ଆଉ 4 ତ ଭାଇ 10ରେ ନାଇଁ କଟଲା। ତ ମୁଇଁ ନେଲି ଆଉ ଥରେ ଟ୍ରାଏ କରବାର୍ ଲାଗି 4 ନେଲି, 4 ନେଲି। 4ର ଘାତ, 2ର ଘାତ ଯେତେବେଲେ 4 ତ 16 ଆସି, 16କେ ଯେତେବେଲେ 10ରେ ଭାଗ ଦେବ ତ ରିମାଇଣ୍ଡର ଆସୁଛେ ତମରଟା ପଜିଟିଭ 6, ଆଉ 6 ହେଇଯିବା ଏନର ଆନ୍ସର। ଆଶା କରୁଛେଁ ବୁଝିଥିବ। ଏବେ ଦେଖ, 3 ନମ୍ବର କ୍ୱେଶ୍ଚିନ୍ ତମର ଲାଗି ସ୍କ୍ରିନ୍ରେ ଶୋ କରୁଛେ। 3 ନମ୍ବର କ୍ୱେଶ୍ଚିନ୍ କାଣା ଦେଇଛେ ଦେଖ, 3 ନମ୍ବର କ୍ୱେଶ୍ଚିନ୍ କାଣା ଦେଇଛେ ଭାଇ? 3 ନମ୍ବର କ୍ୱେଶ୍ଚିନ୍, 3 ନମ୍ବର କ୍ୱେଶ୍ଚିନ୍ ଭାଇ 3, ଏଟା ତ କହିଛେ ଭାଇ, ଏଟା କାଣା କର୍ମା? କିଛି କରବାର୍ ନାଇଁ ଭାଇ, ସେମ୍ ରୁଲ୍ ଫଲୋ କର୍ମା। ଏଟା ଅଡ୍ ନମ୍ବର, ତ ମୁଇଁ ନେଇଗଲି ଭାଇ, କେତେ ନେମି ନା 2 ନେମି, 3 ନେମି। 1 କିମ୍ବା 3 ନେଇ ପାରୁଛୁ ନା ଭାଇ? ଆଗେ 1ରୁ ନୁ, ଆଗେ 1ରୁ ନୁ ଭାଇ, ତମର ହିସାବେ ହେଲା। ଆଗେ 1 ନେଇଗଲି, ତ 3 ଦି ପାୱାର 1 is equal to 3, ଆଉ 3 5ରେ କଟବା କି ଭାଇ? 3କେ ଯେତେବେଲେ 5ରେ ଭାଗ ଦେବ ତ କଟବା କି ଭାଇ? ନାଇଁ କଟେ। ଅପସନ୍ କାଣା କାଣା ଦେଇଛେ ଭାଇ ନୋଟଟା? ଅପସନ୍ 3 ନମ୍ବରର ଦେଇଛେ, ଏଟା ତ ଦେଇଛେ ଭାଇ। ତ ଯେତେବେଲେ 3 ଦି ପାୱାର 1 କଟବା କି? ନାଇଁ କଟେ ଭାଇ। ତ ଆମେ ନେମା, କାଣା ନେମା? ଆମେ 3 ହିଁ ନେମା, 3 ହିଁ ନେମା ଭାଇ। ଏଇ ଜାଗାରେ 3 ନେମା, ତ କାଣା ହେଇଯିବା? 3ର କ୍ୟୁବ୍ କେତେ ହେସି ଭାଇ ନା 27, ଆଉ 27 5ରେ ଡିଭିଜିବଲ୍ ହେବା ଭାଇ। ଯେତେବେଲେ ତମେ 27କେ ଭାଗ ଦେବ ଭାଇ 3ରେ, ତ ନିହାତି ଯିବା, ସରି, 5ରେ, ତ 5 ପଞ୍ଚା 25, 5 ପଞ୍ଚା 25 ଆସୁଛେ 2, ପଜିଟିଭ ରିମାଇଣ୍ଡର 2 ଆସୁଛେ, ଅପସନ୍ 2 ଦେଇଛେ ଭାଇ। ବୁଝିଲ? କାଣା କଲି? କାଣା କଲି? ଘାତ ଯେତେବେଲେ ବି ଅଡ୍ ସଂଖ୍ୟା ଦେଇଥିସି, ଅଡ୍ ସଂଖ୍ୟା ଦେଇଥିସି ତ ଆମେ ଘାତକେ ସାନ୍ କରବା ଲାଗି 1 କିମ୍ବା 3 ନେଇ ପାରସୁଁ। ତ ସାନ୍ କରବା ଲାଗି ପିଲାମାନେ କହୁଥିବେ 1 କାଇଁ ନାଇଁ ନେଲ? 1 ନେଇଥିଲି ଭାଇ, ବଟ୍ 3 ଦି ପାୱାର 1 ତ 3 ହେବା, ଆଉ 3 ତ ଭାଇ ନାଇଁ କଟେ 5ରେ, ତ ମୁଇଁ 1 ନାଇଁ ନେଇକରି 3 ନେଲି। ତ କାଣା ହେଲା? 3 ଦି ପାୱାର 3, ଆଉ 3ର କ୍ୟୁବ୍ ହେସି 27, ଆଉ 27 5ରେ ଡିଭିଜିବଲ୍। ତ ଇ ହିସାବରେ ହେବା ଭାଇ। କାଣା କି ମୁଇଁ 3 ନେଲି ଭାଇ, ତ 3 ନେଲି ତ ମୋରଟା ଆସଲା 27, ଆଉ 27 ଡିଭିଜିବଲ୍ 5ରେ। କଟବା ନ ଭାଇ, 27 କଟବା ନ ଭାଇ 5 ନା, ତ ଆସଲା ରିମାଇଣ୍ଡର 5 ପଞ୍ଚା 25, ପଜିଟିଭ ରିମାଇଣ୍ଡର ଆସୁଛି 2, ଆଉ 2 ଅଛି ଅପସନ୍ରେ। ଆଶା କରୁଛେଁ ବୁଝିଥିବ, ହେଲା। 4 ନମ୍ବର କ୍ୱେଶ୍ଚିନ୍ କାଣା କହିଛେ? 3 ଦି ପାୱାର 1 ଆଉ 10ରେ ଭାଗ ଦେଲା ପରେ ରିମାଇଣ୍ଡର କାଣା ଆସବା? 3 ଦି ପାୱାର 19 ଦେଇଛେ, ଆଉ 10ରେ ଭାଗ ଦେବା ଲାଗି କହିଛେ, ହେ ନା ଭାଇ? 10ରେ ଭାଗ ଦେବା ଲାଗି କହିଛେ, ଆଉ ଅପସନ୍ ଏ ଦେଇଛେ 4, ଅପସନ୍ ବି ଦେଇଛେ 7, ଆଉ ଅପସନ୍ ସି ଦେଇଛେ 9, ଆଉ ଅପସନ୍ ଡି ଦେଇଛେ 1 ଦେଇଛେ, ହେଲା ଭାଇ। ଅପସନ୍ ଡି ଦେଇଛେ 1 ଦେଇଛେ, ଏଟା ତ ଦେଇଛେ। ତ କାଣା କର୍ମା, କାଣା କର୍ମା? ଘାତ ଦେଖୁଛେ ଭାଇ, ଅଡ୍ ସଂଖ୍ୟା, ତ ଆମେ ନେଇଯିମା 1 ନେମା ତ 3 ହେଇଯିବା ଭାଇ। ଫର୍ ଏକ୍ଜାମ୍ପଲ୍ ଆମେ ନେସୁଁ ଭାଇ 3 କିମ୍ବା 1 ତ ନେସୁଁ ଭାଇ, ଏଟା ତ ଜାଣିଛୁ। ତ ଯଦି 1 ନେମା, ଫର୍ ଏକ୍ଜାମ୍ପଲ୍ ଯଦି ଘାତକେ ସାନ୍ କରବା ଲାଗି ମୁଇଁ 1 ନେଲି, ହେଲା ଭାଇ, ଘାତକେ ସାନ୍ କରବା ଲାଗି 1 ନେଲି, କ୍ୱେଶ୍ଚିନ୍ ତ ଭାଇ 3 ଦି ପାୱାର 19 ହେଲା, 1 ନେଲି ଫର୍ ଏକ୍ଜାମ୍ପଲ୍, ତ ଏନରଟା ଆସବା 3 ଦି ପାୱାର 1ର is equal to 3 ତ ଆସି ଭାଇ, ଆଉ 3 10ରେ ଭାଗ ହେବା କି ଭାଇ? ନାଇଁ ଯାଏନୁ। ଯିବା କି ଭାଇ? ନାଇଁ ଯାଏନୁ। ତ କାଣା କର୍ମା ସାର୍? ନା ଏଇ ଜାଗାରେ ମୁଇଁ 3 ନେମି, ଆଉ 3ର କ୍ୟୁବ୍ କେତେ ଆସି ଭାଇ? ନା 27 ଆସି। 3ର କ୍ୟୁବ୍ ଆସି 27, ଆଉ 27କେ ଯେତେବେଲେ ତମେ 10ରେ ଭାଗ ଦେବ ତ ନିହାତି ଯିବା ଭାଇ, ଗ୍ୟାରେଣ୍ଟି ଯିବା, କାଇଁ ନାଇଁ ଯିବା? ଆଉ 10 ଦୁଣେକେ 20, 10 ଦୁଣେକେ 20, ଆସୁଛେ ଭାଇ, କାଣା ଆସୁଛେ ନା 7 ଆସୁଛେ, ଆଉ 7 ହେଇଯିବା ପଜିଟିଭ ରିମାଇଣ୍ଡର, ଆଉ 7 ହେଇ ଅପସନ୍ରେ ବି ଅଛି। ବୁଝିଲ? କାଁ ହିସାବରେ ହେଲା ବୁଝିଲ? ତମେ ନିହାତି ଭାବରେ ବୁଝିଥିବ ଭାଇ, ଆଉ ବୁଝାବାକେ ବି ନାଇଁ ପଡ଼େ ମତେ, କାଏଁ କାଜି କି ବହୁତ କ୍ୱେଶ୍ଚିନ୍ କରି ଆସ୍ନୁ ନା ଆମେ ଏ ଟାଇପ୍ର କ୍ୱେଶ୍ଚିନ୍। ଏବେ ଦେଖ 5 ନମ୍ବର କ୍ୱେଶ୍ଚିନ୍, 5 ନମ୍ବର କ୍ୱେଶ୍ଚିନ୍, 5 ନମ୍ବର କ୍ୱେଶ୍ଚିନ୍ ତ ଅଲଗା ଦେଇଛେ ଭାଇ, 1 2 3 4 5 କାଣା ଦେଇଛେ ଭାଇ? What is the remainder when 7 the power 9 minus 4, 4 ଆଉ କାଣା ଦେଇଛେ ଭାଇ? ଡିଭାଇଡ୍ ବାଇ 7, 7ରେ ବିଭାଜିତ ହେବା ଲାଗି କହିଛେ, ହେଲା ଭାଇ। କାଣା କର୍ମା ଭାଇ, କାଣା କର୍ମା? କିଛି କରବାର୍ ନାଇଁ ନା ଭାଇ, କିଛି କରବାର୍ ନାଇଁ ନା, କିଛି କରବାର୍ ନାଇଁ। କେନ୍ତା ଭାଇ, କିଛି କରବାର୍ ଅଛେ ନା ଭାଇ, କିଛି କରବାର୍ ଅଛେ। ଫର୍ ଏକ୍ଜାମ୍ପଲ୍ ଦୁଇଟା ମେଥଡ଼ରେ ୟୁଜ୍ କର୍ମା, ହେଲା ଭାଇ। ତମର ଖୁସି ଲାଗି ମୁଇଁ ଇଟାକେ ନେଇଗଲି ଭାଇ, ପାୱାରକେ ସାନ୍ କରବାର୍ ଲାଗି 1 ନେଲି, ଫର୍ ଏକ୍ଜାମ୍ପଲ୍ 1 ନେଲି, ହେଲା ଭାଇ। ତ ଇଟା କାଣା ଆସବା? 7 ଦି ପାୱାର 1 ତ 7 ହିଁ ଆସବା। 7ରେ ଯେତେବେଲେ ମାଇନସ୍ 4 କରବ ତ ତମରଟା 3 ଆସବା, ଆଉ 3 ତ ଭାଇ ନାଇଁ କଟେ। କଟବା କି ଭାଇ? କଟବା କି? ନାଇଁ କଟେନୁ ଭାଇ। 7 3ରେ କଟବା କି ଭାଇ? ନାଇଁ କଟେନୁ ଭାଇ। ତ ଆଉ ଗୁଟେ ମେଥଡ଼ ୟୁଜ୍ କର୍ମା ସାର୍, ନା ଇ ଜାଗାରେ ଆମେ 3 ନେମା, 3 ନେମା, ପାୱାରକେ ସାନ୍ କରବା ଲାଗି 3 ନେମା। ତ 7ର କ୍ୟୁବ୍ କେତେ ସାର୍? 7ର କ୍ୟୁବ୍ ହେସି 343, ହେଲା ଭାଇ। 7ର କ୍ୟୁବ୍ ହେସି ଭାଇ 343, ହେଲା ଭାଇ, 343, ହେଲା ଭାଇ। 7ର କ୍ୟୁବ୍ ହେସି 343। ତ 343ରୁ ଭାଇ ମାଇନସ୍ ସାଇନ୍ ଦେଇଛେ, ତ 4 ମାଇନସ୍ କରବ ତ ତମରଟା ଆସିଯିବା 339। 339, ଆଉ 339କେ 7ରେ ବିଭାଜିତ କର ଭାଇ, ଆନ୍ସର୍ ଆସବା। 339କେ, 339କେ ତମେ ଯେତେବେଲେ 7ରେ ବିଭାଜିତ କରବ, ତ 7 ଚଉକି 28, 7 ଚଉକି ହଉଛେ 28, ବାହାରୁଛେ ଭାଇ 3 ଆଉ 2 5, 5 ଆଉ ଇଆଡ଼କେ ହଉଛେ 9, ଆଉ 7 ଅଷ୍ଟା 56, 7 ଅଷ୍ଟା 56, ଆଉ ଆସୁଛେ କାଣା ଆସୁଛେ ଭାଇ? 7 ଅଷ୍ଟା 56, ବାହାରୁଛେ 3, ନା 3 ପଜିଟିଭ୍ ରିମାଇଣ୍ଡର ଆଉଛେ, ଆଉ ନେଗେଟିଭ୍ ରିମାଇଣ୍ଡର କାଣା ହେବା ଭାଇ? ନା 4, ନେଗେଟିଭ୍ ରିମାଇଣ୍ଡର ଆସବା 4। ତ ପଜିଟିଭ୍ ରିମାଇଣ୍ଡର 3 ଦେଇଥିବା ଭାଇ। ଏଇ କେସ୍‌ରେ ନେଗେଟିଭ୍ ରିମାଇଣ୍ଡର ବାଜି ମାରଲା, ଯେନ୍ଟା କି ଏତ୍କିଟା କ୍ୱେଶ୍ଚିନ୍ କଲୁ ଭାଇ, ଏ ଭିତରୁ ଗୋଟେ ହିଁ ଆନ୍ସର୍ ନେଗେଟିଭ୍‌ର ଦେଇଛି, ଗୋଟେ ହିଁ ଆନ୍ସର୍ ନେଗେଟିଭ୍‌ର ବାହାରିଲା ଭାଇ। କାଣା କଲି ଦେଖ ଭାଇ, କାଣା କଲି ଆଉ ଥରେ ବୁଝାବାକୁ ଚେଷ୍ଟା କରୁଛେ। କ୍ୱେଶ୍ଚିନ୍ ଇଟା ଦେଇଛେ କି 7 ଦି ପାୱାର 9 ମାଇନସ୍ 4 ଆଉ 7ରେ ବିଭାଜିତ କର କହିଛେ। ତ ମୁଇଁ ଦେଖଲି, ପହଲା ତ 1ରେ ଚେକ୍ କଲି, ତ 7 ଦି ପାୱାର 1 ଆଉ 7 ତ ନାଇଁ କଟଲା ଭାଇ, ଯେନ୍ଟା କି ଇଟା ଟ୍ରାଏ କରିଥିଲୁ, କଟଲା କି ଭାଇ? ନାଇଁ କଟଲା। ତ 7କେ ମୁଇଁ 3ରେ ଦେଲି, ବା 1 ଜାଗାରେ ମୁଇଁ 3 ଲେଖଲି, ଇ ଜାଗାରେ ମୁଇଁ 3 ଲେଖଲି, ଘାତ ସାନ୍ କରବା ଲାଗି। ତ ମୋରଟା ହେଇଗଲା, ଏଇଟା କଟି କରି କେତେ ହେଇଗଲା ଭାଇ? ନା 343 ତ ଭାଇ, 343 ହେଲା ଭାଇ, 343 ତ ହେଇଗଲା ଭାଇ। ଆଉ ମାଇନସ୍ କରବ ତ ତମରଟା 339 ତ ହେବା ଭାଇ, 339 ତ ହେବା ଭାଇ। ଏଇଟା କଟି କରି 339 ହେବା ତ। ଆଉ 339କେ ସେ ତ କହିଛେ ଭାଇ 7ରେ ବିଭାଜିତ କର ବୋଲଛେ, ବିଭାଜିତ କଲି, ତମର ପଜିଟିଭ୍ ରିମାଇଣ୍ଡର ହେଲା 3, ଆଉ ପଜିଟିଭ୍ ରିମାଇଣ୍ଡର ହିଁ ନାଇଁ ଦେବା ଭାଇ, ନା ନେଗେଟିଭ୍ ରିମାଇଣ୍ଡର ଦେଇଛେ। ଗୋଟେ କ୍ୱେଶ୍ଚିନ୍ ବାହାରିଲା ଭାଇ, ଯେନେ କି ନେଗେଟିଭ୍ ରିମାଇଣ୍ଡରର ଆନ୍ସର୍ ଅଛି। ମାନେ ଆଗରୁ କହୁଥିଲି ମୁଇଁ କି ନେଗେଟିଭ୍ ରିମାଇଣ୍ଡରର ଓନ୍ଲି ଫର୍ 10% ନେଗେଟିଭ୍ ରିମାଇଣ୍ଡରର ଅପସନ୍‌ରେ ଦେସି, ଆଉ ଗୋଟେ ବାହାରିଲା ଭାଇ। ଏବେ ଯିମା 6 ନମ୍ବର କ୍ୱେଶ୍ଚିନ୍ ବା ଲାଷ୍ଟ କ୍ୱେଶ୍ଚିନ୍। 6 ନମ୍ବର କ୍ୱେଶ୍ଚିନ୍ ବା ଲାଷ୍ଟ କ୍ୱେଶ୍ଚିନ୍ ହେଲା ଭାଇ। 6 ନମ୍ବର କ୍ୱେଶ୍ଚିନ୍‌କେ କେନ୍ତା ସଲ୍ଭ କର୍ମା ଦେଖ। 6 ନମ୍ବର କ୍ୱେଶ୍ଚିନ୍‌କେ କେନ୍ତା ସଲ୍ଭ କର୍ମା, ତମର ଲାଗି ତ ଶୋ କରୁଛେ ଭାଇ। ଇଜି କ୍ୱେଶ୍ଚିନ୍ ଭାଇ, ଏଟା ତ ତମେ ନିହାତି ନିଜେ କରବ ଭାଇ। ଏଇ କ୍ୱେଶ୍ଚିନ୍ ତ ତମେ ନିହାତି ନିଜେ ହିଁ କରବ ଭାଇ, ମତେ କରବାକେ ବି ନାଇଁ ପଡ଼େ ଭାଇ। ଦେଖଲା ମାତ୍ରକେ ଆନ୍ସର୍ ଦେବ ଭଳିଆ ଲାଗୁଛେ ମତେ ବି। 43 ଦି ପାୱାର କେତେ ଦେଇଛେ ଭାଇ? 86, 86 ହେ ନା ଭାଇ, 86 ଆଉ ଡିଭାଇଡ୍ ବାଇ 5, ଏଟା ତ ଦେଇଛେ ଭାଇ। ଅପସନ୍ ଏ ଦେଇଛେ 2, ଅପସନ୍ ବି ଦେଇଛେ 4, ଅପସନ୍ ସି ଦେଇଛେ 3 ଆଉ ଅପସନ୍ ଡି ଦେଇଛେ 7। ଏଟା ତ ଦେଇଛେ ଭାଇ। ଆମେ କାଣା ଜାନସୁଁ ଭାଇ? ପାୱାରକେ ସାନ୍ କରବା ଲାଗି 2 କିମ୍ବା 4 ନେଇ ପାରସୁଁ, ଏଟା ତ ଆମେ ଜାଣିଛୁ ଭାଇ। 2 କିମ୍ବା 4 ନେଇ ପାରସୁଁ, ତ ଆମେ କାଣା ନେମା? ସିଧା ସିଧା ଭାଇ, 4 ନେମା। କେତେ ନେମା ଭାଇ? ନା 4 ନେମା। ସରି, 4 କାଇଁ ନେମା ଭାଇ? 2 ନେମା। ପାୱାରକେ ସାନ୍ କରବା ଲାଗି ମୁଇଁ 2 ନେଲି ଭାଇ, ହେଲା। ତ 43ର ସ୍କୋୟାର କେତେ? 43ର ସ୍କୋୟାର କେତେ ଭାଇ, କିଏ ଜାଣିଛ? କିଏ ଜାଣିଛ କି ଭାଇ 43ର ସ୍କୋୟାର କେତେ? 43ର ସ୍କୋୟାର କେତେ ହେବା? 43ର ସ୍କୋୟାର ହେବା ତମରଟା 1500 ନାଇଁ ହୁଏ, 1500 ହେବା ନା, ହେଇଯିବା, 43ର ସ୍କୋୟାର ହେଇଯିବା 1849। ହେଲା ଭାଇ, 43ର ସ୍କୋୟାର କେତେ ହେବା? ନା 1849। ହେଲା ଭାଇ, 43ର ସ୍କୋୟାର ହେବା ତମରଟା 1849। 1849କେ 5ରେ ଭାଗ ଦିଅ ଭାଇ, ଜାଣା ହେବା ସେଟା ହେବା ଆନ୍ସର୍, ଆଉ କାଣା। ତ ଦେଖ ଭାଇ, କାଣା ହେବା? 1849କେ ମୁଇଁ ଯେତେବେଲେ ଭାଗ ଦେମି, 4349କେ ମୁଇଁ ଯେତେବେଲେ ଭାଗ ଦେମି 5ରେ, ନ ଭାଇ, 5ରେ ତ କହିଛେ ଭାଇ, 5ରେ ଭାଗ ଦେମା, ତ 5 ତିରିକି ହଉଛେ 15, ଆଉ ବାହାରୁଛେ 3 ଆଉ 4, ଆଉ 5 ଛଅକୁ 30, ଆଉ ବାହାରୁଛେ 4, ଆଉ ବାହାରୁଛେ 9, ଆଉ 5 ନୁଆକେ 45, ଆଉ ବାହାରୁଛେ 5, ନା 5 ତ ଭାଇ ନାଇଁ, ସରି, 4 ବାହାରିବା ଭାଇ, 4 ବାହାରିବା ପଜିଟିଭ୍ ହିସାବରେ, ଆଉ 4 ଅଛେ ଅପସନ୍‌ରେ ରାଇଟ୍, 4 ଆସିବା ଏନର ଆନ୍ସର୍। ବୁଝିଲ? କାଣା କଲି ଆଉ ଥରେ ବୁଝାବାକୁ ଚେଷ୍ଟା କରୁଛେଁ ଭାଇ। 43ର ଘାତ 86 ଦେଇଛେ, ଆଉ 5ରେ ବିଭାଜିତ କରବାକେ କହିଛେ, ଆଉ ରିମାଇଣ୍ଡର କାଣା ଏଇଟା ତ ପଚାରିଛେ। ମୁଇଁ ଦେଖୁଛେଁ ଭାଇ କି 2 ହିଁ ନେମି ଭାଇ, କାଁ କାଜି କି 4 ନେମି ତ ଭାଇ ସେଟ୍କି ବଡ଼ ଘାତର ବା ସେ 43ର କ୍ୟୁବ୍ ତ, 43ର ଘାତ 4 ମୁଇଁ ନାଇଁ ଜାଣେ ଭାଇ, ଏତ୍କି ବଡ଼ଟା ମୁଇଁ ବି ନାଇଁ ଜାଣେ ଭାଇ। ତ ଭାଇ ମୁଇଁ ସାନ୍ କରବାର୍ ଲାଗି ଭାଇ ମୁଇଁ ନେଇଗଲି 2 ନେଲି, ଆଉ 43ର ସ୍କୋୟାର ନା 1849। 43ର ସ୍କୋୟାର ଭାଇ, ଘାତକେ ସାନ୍ କରବାର୍ ଲାଗି ମୁଇଁ 2 ନେଲି ଭାଇ, ହେଲା। ତ 43ର ସ୍କୋୟାର ହେସି 1849, ହେଲା ଭାଇ, ଯେନ୍ଟା କି ଆସଲା ଭାଇ। ଆଉ 5ରେ ବିଭାଜିତ କରବାର୍ ଲାଗି କହିଛେ, ତ 5ରେ ବିଭାଜିତ କଲି ଭାଇ, ରିମାଇଣ୍ଡର ଆସଲା ପଜିଟିଭ୍, ଆସଲା ପଜିଟିଭ୍ 4, ଆଉ ନେଗେଟିଭ୍ ଜାଣବାର ଅଛେ ତ ମାଇନସ୍ କର ଭାଇ, ମାଇନସ୍ କର ତ ତମରଟା ଆସିଯିବା -1, ଆଉ -1 ଅପସନ୍‌ରେ ବି ନାଇଁ ନା, ତ ଅପସନ୍ ଗୋଟେ ହିଁ ଦେଇଛେ। ଆଶା କରୁଛେଁ ବୁଝିଥିବ। ସୋ, ଆଶା କରୁଛେଁ ଆପଣମାନକେ ଆଜିର କ୍ଲାସ୍ ଭଲ୍ ଲାଗଲା। ଯଦି ଭଲ୍ ଲାଗଲା ତ ନିହାତି ନିଜର ସାଙ୍ଗମାନକେ ସେୟାର କର, ଆଉ ଭେଟ ହେମା ନେକ୍ସଟ ଡେ ନେକ୍ସଟ କ୍ଲାସ୍ରେ। ତ ହୋପ୍ you like ଇଟ୍, ଆଉ ଭଲରେ ରୁହ, ଆଉ ଏକ୍ଜାମ୍ ମାନେ ପାଖକେ ଖେଟି ଆସଲାନ ଭାଇ, ତ ଟିକେ ଭଲ୍ କରି ପ୍ରିପେୟାର ହୁଅ, ଆଉ ବେଷ୍ଟ ଅଫ୍ ଲକ୍, ଭଲରେ ରୁହ, ଆଉ ଆମର ସାଙ୍ଗେ ଜୁଡ଼ିତ ହେଇକରି ରୁହ, ଆଉ ନିଜର ସାଙ୍ଗମାନକେ ନିହାତି ସେୟାର କର। So bye bye guys, so ଭେଟ ହେମା ନେକ୍ସଟ ଡେରେ।